କାହିଁ? କେତେ କେନ୍ ଯୁଗ୍ନୁ ମୁନୁଷ୍ ଇ ପୁର୍ଥିଥି ଚଲେଇ ଆସିଛେ ଗୁଟେ ହିନମାନିଆ ପରମ୍ପରା, ଯାହାକେ କହେସନ୍ ବଲି। କେଭେ ମୁନୁଷ୍ ବଲି, ତ କେଭେ ପଶୁ ବଲି, ତ ଫେର୍ କେଭେ ପକ୍ଷୀମାନକର୍ ବଲି। ସବୁଦିନ୍ ଲାଖ୍ ଲାଖ୍ ନିର୍ଦ୍ଦୋଷ୍ ପଶୁ ପକ୍ଷୀ ବଲି ପଡ଼ିଥିସନ୍ ଦେବା ଦେବୀଙ୍କର୍ ସାମନାରେ। ଫଲାଫଲ୍ କିଛି ନାଇଁ, କେବଲ୍ ନର୍କ ଭୋଗ, ମନୁଷର୍ ମାଂସ ଖାଇବାର୍ ଲାଲସା। ଇ କୁସଂସ୍କାର, କୁନୀତି, କୁପରମ୍ପରାର୍ ଗୁମର ଖୁଲିକରି ସମାଜକେ ସଚେତନ କରବାର୍ ଲାଗି ଛୋଟ୍ଟେ ପ୍ରୟାସ, ଈଶ୍ୱର ପ୍ରଡକ୍ସନର ରକ୍ତଛାଲ୍। ଆସ, ଆସ, ଦେଖମା। ଧାନ୍ ବଢ଼ିଆ ହେଇଛେ। ହଁ, ହେଇଛେ ବଢ଼ିଆ। ପାଣି ଫାଣିର ସୁବିଧା ନା, ଭଲ୍ ଚାଷ ହେଇଛେ। ନମସ୍କାର ପୂଜାରୀ ଆଜ୍ଞା। ନମସ୍କାର, ନମସ୍କାର, ନମସ୍କାର। ଆମର୍ ଛୁଆକେ ଟିକେ ବହୁତ ଜର୍ ଦୁଃଖ ହେଇଯାଇଛେ ଆଜ୍ଞା, ନି ଛାଡ଼ବାର୍। ଆଗରୁ ତେନ୍ ତେନ୍ ଦେଖେଇଥିଲ? ଜେରି ବୁଟି ଔଷଧ କରୁଥିଲୁ ଆଜ୍ଞା, ହେଥି ବି ଭଲ୍ ନି ହେଲା। ହେନ୍ତାନେ ଅଛେ। ଭଲ୍ ନି ହେଲା? ନି ହେଇ ଆଜ୍ଞା। ବେଲେ ଗୁଟେ କାମ୍ କରବ ନା, ଦେହରି ବାବୁ, ମୁଇଁ କହେବି କେଁ? ହଁ, କୁହ। କୁହ। ଉଲ୍ଟିଆ କୁକୁରା ଦୁଇ ପଟ ଆନବ, ଠିକ୍ ଅଛେ? ଉଲ୍ଟିଆ କୁକୁରା ଦୁଇ ପଟ ଆନବ, ଆଉ ବେଶୀ ହେଲେ ଅଲୁଆ ଚଉଲ୍ 2 ସେର୍ ଆନବ। ଅଲୁଆ ଚାଉଲ୍, ସିନ୍ଦୁର, ଅଲତା, ଚୁଡ଼ି ଫୁଡ଼ି, କଲା କନା। ମୋର୍ ଛୁଆ ଲାଗି ବୁକା କାଣା କହୁଛ ଆଜ୍ଞା? ଯେନ୍ଟା ଲାଗବା ହେଟା ଆନିକରି ଦେବି ମୁଇଁ। ଠିକ୍, କାଲ୍କି ସାରା ଜାମୁ ତ ଏନା ସବୁ ରେଡ଼ି ନେଇନା ଆସେ, କାଲ୍କି ରାତି ପୂଜା କର୍ମା। ହଁ ଆଜ୍ଞା। ଠିକ୍ ଅଛେ? ଠିକ୍ ଅଛେ। ପୁରା ସନ୍ଧ୍ୟାରେ ଆସବ, ହଁ? ସନ୍ଧ୍ୟାରେ, ଠିକ୍ ଅଛେ, ମୁଇଁ ନେଇକରି ଆସୁଛେଁ ସବୁ। ହଁ, ହଁ। ଆଉ ଯେନ୍ତା ହେସି, ସେ ହିସାବେ ଆଡ଼ା ଆଡ଼ମ୍ବର ଥି କର୍ମା। ଗାଁ ଗ୍ରାମ ଦେବୀ ହମକେ ପ୍ରତ୍ୟେକ ବର୍ଷ ପୁରା ମା ଲେଖେ ହମକେ ଶଙ୍ଖଲି କରି ରଖିଛେ। ବିପଦ ଆପଦ, ଧାନ ପାନ, ଚାଉଲ, ବେମାର ଫେମାର ନୁ ସବକେ ହମକେ ବଚେଇ କରି ରଖିଛେ ନି। ହମର ପିତୃ ପିତା ସାତ ପାଟ ବବା ବଡୁ ନୁ ପାଏନ୍ ବଡୁ ନୁ ସେଟା ମାନି ଆଉଛନ୍, କହ, କରି ଆଉଛନ୍। ହେଲେ ହମେ ବି କର୍ମା, କରି ଆଉଛନ୍ ମାନେ ତ କର୍ମା, ଆଉ ଯିମା କାହିଁ? ଆଉ ତାଙ୍କର ତ ଛତ୍ର ଛାୟା ତଲେ ସବେ ଅଛୁଁ। ତାଙ୍କର ଦୟା କୃପା ହେଲେ ଆମେ ସବେ ଚଲୁଛୁଁ କହ। ଯେନ୍ଟା ଆପଦ ବିପଦ ହେଲେ ବି ହାତ ଯୁଡ଼ି ଦେଲେ ସବୁ ହେଇଯାଉଛେ। କି କାଏଁ କହୁଛ ଦେହରି ଆଜ୍ଞା? ଆମେ ଖାଲି ବିଚାର କର୍ମା କି ସରପଞ୍ଚ ଆଜ୍ଞାକେ ଡକା ହେଇଛେ କାଜେ? ସରପଞ୍ଚ ଆଜ୍ଞା ତ ପଲେଇ ଆଇବାର କଥା। ହଁ, ତ ଆଉଛନ୍ ସେଟା। ସରପଞ୍ଚ ଆଜ୍ଞା ଆଦେ ଦିଶଲେ ନ। ଆସିଲେ କାଇଁ ଆଦେ? ଆସନ୍ତୁ ଆଜ୍ଞା, ବସନ୍ତୁ। ସବକେ ନମସ୍କାର ନାଇଁ? ଆଉ ସବେ ଭଲ୍ ଅଛ ତ? ହଁ, ହଁ ଆଜ୍ଞା। ହଉ, ଠିକ୍। ସବୁ ବର୍ଷ ତ ଆମର୍ ବଲି ପ୍ରଥା ଦିଆ ହେସି, ଇ ବର୍ଷ ବି ଧୁମଧାମରେ ବଲି ପ୍ରଥାର ଆୟୋଜନ କର୍ମା। କାଏଁ କହୁଛନ୍? ଦେଖ, ତମର୍ ମାନକର୍ କଥାକେ ମୁଇଁ ସମର୍ଥନ ଦଉଛେଁ, କିନ୍ତୁ ଗୁଟେ ଏତ୍କି ଇଏ ହେ ଯେ ଏବେ ଯୁଗ୍ ବଦଲଲାନୁ। ଜୀବକେ ମାରି ଦେବାଟା ଭଲ୍ ହେ କେଁ? ତାର୍ ହତ୍ୟା କରବାଟା ଭଲ୍ ହେ? ଏଟା ପାଟ୍ ପାଟ୍ ନୁ ଯେନେ ଚଲି ଯାଉଛେ, ଆପଣ ଗୁଟେ ହେନ୍ତା କହିଦେବେ ଯେ ହେବା କେଁ? ରହ ବାବୁ, ରହ। ମୁଇଁ ଗୁଟେ ଡକ୍ଟର ହିସାବ ଥି ଆପଣ ମାନକେ ବୁଝଉଛେଁ। କାଣା ଇ ବଲି ଦେଲେ ତୁମର୍ ନେ ବର୍ଷା ହେବା, ତୁମର୍ ଛୁଆ ପିଲା ଭଲ୍ ହେବେ, ରୋଗ ବ୍ୟାଧି ନି ହଏ, ଇଟା ତ ଗୁଟେ ମତେ ବହୁତ ଖରାପ ଲାଗୁଛେ। ବିଜ୍ଞାନ କାହିଁ ଆଗକେ ଗଲାନ, ହେଁ? ତମେମାନେ ସବୁ ଅନ୍ଧବିଶ୍ୱାସ କାଏଁ ରହୁଛ? ଇନେ ଗୁଟେ ଡାକ୍ତରଖାନା ହେବାର କଥା, ତୁମର୍ ଇଲାକା ଥି ଦେଖ ଡାକ୍ତରଖାନା ଗୁଟେ ନିନ। ମୁଇଁ ଉପର ଦିକେ ଲେଖା ପଢ଼ା କରିଛେଁ ଯେ ଡାକ୍ତରଖାନାଟା ଇନେ ହଉ କହିକରି, ସେଟା ବି ମଞ୍ଜୁର ହେବାର ଉପରେ ହେଲାନ। ତମେ ବି ସବୁ ଅନ୍ଧବିଶ୍ୱାସରେ ନି ରହ, ଏଖେନ୍ ଯାକର ବି ତୁମେ ଅନ୍ଧବିଶ୍ୱାସ ଥି ନି ରହ। ରହ ଡାକ୍ତର ବାବୁ। ବହୁତ ବର୍ଷ ଧରି, ବର୍ଷ ବର୍ଷ, ବହୁତ ବର୍ଷ ଧରିକି ଏଇଟା ସବୁ ଚାଲିଛେ। ଆମର୍ ଗାଁ ଲୋକମାନେ ସମସ୍ତେ ଦେଖୁଛନ୍। ଆଉ କାଁ କହୁଛନ୍ ଦେହରି ବାବୁ? ଆମର୍ ଗାଁ ଥି ଯାହାକେ ବି ଅସୁବିଧା ହେସି, ଆମେ ଫୁକା ଝୁରା କରିକି ଭଲ୍ କରିଦେସୁଁ। କାଁ କହୁଛନ୍ ଦେହରି ବାବୁ? ଠିକ୍ ଅଛେ ଗଣ୍ଠିଆ ବାବୁ, ଯଦି ମୋର୍ କଥାକେ ଆପଣମାନେ ବିଶ୍ୱାସ ନି କରବାର୍ ତ ମୁଇଁ ଆଉ କାଣା କରବି? ମୁଇଁ ଗୁଟେ ଡକ୍ଟର ହିସାବ ଥି ଆପଣମାନକେ ମୁଇଁ ବୁଝାଲି ଯେ ଏନେ ଗୁଟେ ଡାକ୍ତରଖାନା ହଉ, ମା ମାଉସୀ ମାନେ ଭଲ୍ କରି ନେ ସୁବିଧା ପାଉନ୍, ଗାଁର ଭାଇମାନେ ସୁବିଧା ପାଉନ୍। ଯଦି ସେମାନେ ବିରୋଧ କରୁଛ ତମେ ଗାଁ ବାଲେ, ହେଲେ ମୁଇଁ ଏଥି କାଣା କରବି? ହଉ। କାଏଁ କହୁଛ ଦେହରି ବାବୁ? ମୋର୍ ଝିଆରୀକେ ଯେତେଖନ୍ ଜର୍ ହେଲା, ବୋଇଲେ ତୁମେ ଦୁଇ ତିନ୍ ବାନ୍ ଫୁକି ଦେଲ ଯେ ଠିକ୍ ହେଇଗଲା। ତ ତ କାଏଁ ଯେ ଆମେ ପୂଜା ପାଠକେ ଛାଡ଼ମା? ଆମର୍ ପୂର୍ବ ପୁରୁଷନୁ ଚଲି ଆଉଛେ। ତ କାଏଁ ଯେ ଆମେ ଇନେ ହସ୍ପିଟାଲ ଖୁଲିକିରି ପଇସାକେ ଛାଡ଼ମା କହ? ବୋଇଲେ ପୂଜାଟା ଚଲଉଁ, ଚଲଉଥିମା, ଚଲାମା। ଦେଖୁନ୍, ଗାଁ ବାଲେ ସମସ୍ତେ ଭାଇ ଯେତେ ଅଛନ୍ତି, ଗାଁ ବାଲେ ଆମେ ସମସ୍ତେ ଆମର ପୂର୍ବା ପୁରୁଷରୁ ଯେମିତି ଆମର ପର୍ବଟା, ଯେମିତି ପୂଜାଟା ମାନେ ଚଳେଇ ଆସିଛନ୍ତି, ସେମିତି ଗାଁରେ ଆମର ପୂଜା ଦେବୀ ମା'କୁ ସମସ୍ତଙ୍କର ବିଶ୍ୱାସ ଅଛି। ଦେବୀ ମା'ଙ୍କର ଦୟାରୁ ଆମର ଗାଁରେ ବିପଦ ଆପଦ କିଛି ଘଟଣା ଯେତେ ବି ଯାହା ଘଟୁଛି, କିଛି ହିଁ ବିପଦ ନି ଆସବାର। ଯଦି ଆମେ ଦେବୀ ମା'ଙ୍କୁ ଯଦି ଏମିତି ପର ଇଏ କଥାରେ ଡକ୍ଟର ଆଜ୍ଞା ଯେମିତି କହିଲେ ଯେ ଆମର ଗୋଟେ ମେଡିକାଲ ଖୋଲିଦେନା, ସାଇଣ୍ଟିଫିକ୍ ଇଏ କର୍ମା, ତାହେଲେ ଆମର ଦେବୀ ଅସନ୍ତୁଷ୍ଟ ହେଲେ ଗାଁରେ ବିପଦ ଆପଦ ପଡ଼ିଲେ ସେତେବେଳେ ମୋତେ କିଛି ଦୋଷ ନେଇ ଦେବ। ଅଲଗା ବର୍ଷଠୁ ଯେତିକି ଦିଆ ହଉଥିଲା, ଏ ବର୍ଷ ତାନୁ ଅଧିକା ଆମେ ଚାନ୍ଦା ଠୁଳେଇନା, ତାନୁ ଆଉ ଟିକେ ଭଲସେ କର୍ମା। ବେଲେ ହେଲା, ଦେହେରି ଆଜ୍ଞା ଯେନ୍ଟା କହେଲେ, ଗଉଁଟିଆ କହେଲେ ଯେନ୍ଟା, ବାସୁ ବାବୁ ଯେନ୍ଟା କହେଲେ, ସେଟା ହେଲା, ହେଲା। ଆଉ ଇ ବର୍ଷ କର୍ମା ତ କର୍ମା ବିହିଦେଲ, ହେଲା। ଏ ସମସ୍ତଙ୍କର ଦେଖ, ଘର୍ ପ୍ରତି 1000 1000 ଟଙ୍କା ଇଟା ଚାନ୍ଦା ରହେଲା। ଆଉ ଇ ବର୍ଷ ପୂଜେଇଟା ଟିକେ ଆଁଟ କରି କର୍ମା। କାଁ କହୁଛ କହ? ଯେନ୍ଟା ଚାନ୍ଦା ପଡ଼ବା ସଭେ ଦେମା, ଆଉ କାଏଁ ନେ? ପୂଜାଟା ଭଲସେ କର୍ମା। ଠିକ୍ ଅଛେ, ମୁଇଁ ଆପଣମାନକେ ସବକେ ନମସ୍କାର କରୁଛେଁ, ଆଉ ମୁଇଁ ବାହାରଲି, ଠିକ୍ ଅଛେ ନା? ହଉ ଆଜ୍ଞା, ହଉ, ଡାକ୍ତର ବାବୁ, ମୁଇଁ ବି ବାହାରଲି। ହଉ ସରପଞ୍ଚ ଆଜ୍ଞା, ହେଦିନେ ଆସବେ ପୂଜା ଦିନେ, ପୁଟା ପୁଟୁ ଖାଇକିରି ଯିବେ। ନାଇଁ? ଏ, ସଭେ ଯାଇକିରି ଚାନ୍ଦା କଲେକ୍ସନ କରବେ, ଡିବି ପିଛା ଛାଡ଼ବନି କାହାରି ଘରକେ। ସବକେ ନିଜେ ନିଜେ ଯିବ, ଜଣେ ଜଣେ ଯାଇକିରି ଡିବି ପିଛା ଚାନ୍ଦା କଲେକ୍ସନ, 1000 1000, କାହାକେ ଛାଡ଼ବନି। ହଁ ଆଜ୍ଞା, ଘରକେ ଘର କଲେକ୍ସନ କରି ଆନମୁ, କାହାରି ନୁ ଛାଡ଼ନି। ହଁ, ଠିକ୍ ଅଛେ। ଶୁଣ, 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 ଯମୁନାର ଗାଁବାସୀ ଶୁଣ, କାଲକେ ଆମର ଦେବତା ପୂଜା ହେବାର ଲାଗି ଯାଉଛେ। ଯାହାର ଯାହାର ଛେଲ, ବୁକା, ଘୁଷୁରା, କୁକୁରା ଦେବାର ଅଛେ, ନିଜେ ନିଜେ ପହଞ୍ଚାବ ହୋ। ଇଟା ଗାଁର ଗଉଁଟିଆ ଆଉ ଦେହରୀର ଆଦେଶ ହୋ। ସୀମା! କାଁ ହେଲା ଗୋ, କିଲ୍ଲଉଛ ଯେ? କାଁ ହେଲା ଯେ କହୁଛ? ଦେଖୁଛ ନି, ଛେଲଟା ଭୁକେ ହଉଛେ ଯେ, ଖାଇବାର ଲାଗି ତ ଦେ ତ। ଦେଇଥିଲି ତ। ଦେଇଥିଲି ତ, ଆଉ କେନ୍ତା ଭୁକେ ହଉଛେ? ଦେହଟା ବି ଭଲ୍ ନି ବାଗି ଲାଗୁଛେ। ଦେଇଥିଲି ଗୋ, ଖାଇବାର ଲାଗି ଦେଇଥିଲି। ଆଉ ଦେହଟା ତ ତପଲା ତପଲା ଲାଗୁଛେ, ଜର ଜୁରା ଧରିଛେ କେନ୍ତା ଯେ? ଚରି କାଜେ ତ ଯାଇଥିଲା ବାହାରକେ। ତମକେ କେତେ ଥର କହେସି ବାହାର ଆଡ଼େ ନି ଛାଡ଼ବ, ନି ଛାଡ଼ବ, ନି ଛାଡ଼ବ କହିକିନା, ହେଁ? ହେଲେ କୁକୁର ମାକର କେତେ ଦେଖୁଛ? ଇ ଦେଖୁଥିଲି ମୁଇଁ ହେଦି, ଚରୁଥାଏ ତ ଭଲସେ। ଯେ ଖାଇବାର ଲାଗି ଟାଇମଲି ଦେବ କା? ଆଉ ହେନ୍ତା କରବ ଯେ ହେବା କାଁ ଥୋଡ଼େ? ଦେଖ ତ। କାଁ ହେଲା ବେଟା? ଇ ବାପା, ଛେଲର ଦେହଟା ଟିକେ ତପୁଛେ ବେଲେ ଲାଗ୍‌ଛେ, ଟିକେ କି ଜର ଜୁରା ଧରିଛେ କି କେନ୍ତା ଯେ ହେଟା କହୁଛେଁ। ନି, ମୁଇଁ ବି ଦେଖିଲି ଯେ ଟିକେ ଆଜ୍ ଟିକେ ଭଲ୍ ନି ଚରଲା। ପଶୁ ଡାକ୍ତରଖାନା ଅଛି ହେଲେ ଟିକେ ଛେଲକେ ନେଇକିରି ଦେଖେଇ ଦେ ତ ଟିକେ। ହଁ ବାପା, ତମର ସେ I operation କଲ ଯେ ଟିକେ ଭଲ୍ ଲାଗୁଛେ, ଟିକେ ଭଲ୍ ଦିଶୁଛେ? ଏଖେନ୍ ଟିକେ ଚଷମା ଲଗାଇଛେ ବେଲେ ଟିକେ ଭଲ୍ ଦିଶୁଛେ। ଓହୋ। ଶୁନ୍ ବେଟା, ମୁଇଁ ତୋକେ ଗୁଟେ କଥା କହୁଛେଁ। ହଁ। ଆଉ ବାବୁ ମାନେ, ତମକେ ଦୁହି ଜଣକେ କହୁଛେଁ, ଇ ଆମର ଇ ଗାଁର ଗଉଁଟିଆ ଘର ସଙ୍ଗେ ତମେ ମୁହୁଁ ମୁହୁଁ ନି ଲଡ଼ବ। ତୁଇ ନ ପଢ଼ା ଲେଖା ଅଛୁ ବେଲେ ତାଙ୍କର ନଜର ତୋର ଉପରେ ଅଛେ, ମାନେ ଖରାପ ନଜର ତୋକେ ଦେଖୁଛନ୍ ସେ ଏଗରା। ତାଙ୍କର ଭଲ୍ ଚଲନ୍ ନି ନ। ଇ କଥା କହୁଛେଁ ତୋକେ ମୁଇଁ। ଆଉ ତୁଇ ବି ନି ଲାଗବୁ ତାଙ୍କେ। କିଛି ଅନ୍ୟାୟ ଅତ୍ୟାଚାର କରି ଆମର ଉପରେ ହେଲେ ତ ପଦେ ତ ମୁଇଁ ଆବାଜ ଉଠାବି ନା ଯେନ୍ତା ହେଲେ ବି। ଏଗୋ ହେଲା ଯେ ଯାଅ, ଯେ ଛେଲଟାକେ କେନ୍ତା ହେଇଗଲା ନ, ହସ୍ପିଟାଲ ନିଅ, ଟିକେ ଦେଖେଇ ଦୁଖା ଆନବ। ସୀମା, ଝିଅଟାକେ ଭିତର ଆଡ଼େ ତାର ରୁମ୍ ଆଡ଼େ ନେଇଯାଅ ତ, ନା? ଆଉ ଜଲଦି କର ବେଟା, ଜଲଦି ଟିକେ ନେଇଯା। ହଁ, ମୁଇଁ ଠିକ୍ ଅଛେ, ମୁଇଁ ଡାକ୍ତରଖାନା ଯାଉଛେଁ, ଆଉ ଜଲଦି ମେଡିସିନ ଆନୁଛେଁ, ନାହେଲେ ମୁଇଁ ଡକ୍ଟରକେ ଧରି ଆଇବି। ହଁ। ନା? ହଁ, ହଁ। ଯା, ଯା, ଯେତ୍କି ଜଲଦି ହେବା, ତୁଇ ଯା, ଜଲଦି ଯା ତ। ହଁ। ମତେ ଭଲ୍ ନି ଲାଗବାର ପରେ ଝରିଆ ଏନ୍ତା ହେଲା ଯେ। ଯା, ବଦମାସି ନି କର। ନି ଦେଲେ ବଡ଼ା ଅସୁବିଧା ହେବା ହୋ। ଗାଁର ଦେବତା ଏ, କେନ୍ ଆନୁ କେନ୍ କଥା ହେଇଯିବା ହେଲେ ବଡ଼ା ଅସୁବିଧା ହେବା। କାଁ କହୁଛ? ଦେଇ ଲାଗବା ହୋ, କେନ୍ତା କର୍ମା ହୋ? ଯେନ୍ତା ତେନ୍ତା କଲେ ଦେଇ ଲାଗବା। ବୋଇଲେ ମୋର୍ ମନଟା ଭାବୁଛେ ଯେ ଗୁଟେ ଗଞ୍ଜାଟେ ହେଲେ ଦେତି ବୋଲି କହୁଛେ। ହଁ, ଭାଇ। ନେ? ହଁ। ତମେ କାଁ ବୋଲଛ? ମୋର୍ ବି ତ ହେନ୍ତା ହୋ। ଧନ୍ଦା ପାନି ସାଇକେଲ କିଛି ଚଲବାର୍ ନି। ଆଉ କାଁ କରବ? ମୁଇଁ ବି କହୁଛେଁ ଗଞ୍ଜା ଗୁଟେ ଦେଇକିନା ବି କାମ ବନେ ହେତା। ଆଉ କାଁ ତ କରବ ଆଉ? ଠିକ୍ କହୁଛ। ହଁ। ହଁ, ଚନ୍ଦନ, ଚନ୍ଦନ, ଚାଉଳ ଆଣ। ନା ହୋ ଏ ଦେହେରି ଆଜ୍ଞା, ଦେଖ, ଦେଖ, ଜଲଦି କର। ଇଟା ନୁହେଁ ଦାଦା, ଦୁସରା ବର୍ଷ ଲେଖେ ଯେ ଗୁଟେ ପଟେ ଭାବୁଛ କାଏଁ? ଦେଖୁଛ ପରେ ଶହ ଶହ ଉପରେ ଇଟା ଲାଇନ୍ ଲାଗିଛନ୍। ଏତ୍କିଟାକେ ଚରେଇ କରି ତାର୍ ବୁତା କରି ସାରବାର୍ କେ, ଆଉ ତାରପରେ ଆଉ ଫେର୍ କେତନି କେତେ ବୁତା ଅଛି ହୋ। ଟିକେ ଜଲଦି କର, ଉସରେଇ ଥ। ଏ, ଆନ୍ ବୋ ଆନ୍, ଜଲଦି ଆନ୍, ମା କେ ବୁକା ରକ ଚଢ଼ାମା। ପୂଜା ହେଇଗଲା ନା ରେଡି? ଇଥର ପୂଜା ବଢ଼ିଆ ହେଲା। ଯେନ୍ଟା 101ଟା ସପନା ଦେଇଥିଲେ, ସବୁ କିଛି ଆମେ ପୂରଣ କଲୁଁ। ଆଉ ଇ ବର୍ଷ ସବୁ କିନା ଭଲ୍ କିନା ବର୍ଷା ପାନି ଟିକେ ହଉ, ଆଉ ରୋଗ ବ୍ୟାଧି ସବୁ ଦୂର ହଉ। ସମସ୍ତେ ଏକାଥରେ କହେମା, ଜୟ ଦେବତା କି ଜୟ! ଜୟ ଦେବତା କି ଜୟ! ଦେବତା କି ଜୟ! ଜୟ ଦେବତା କି ଜୟ! ଏ ବାବୁ। ହଁ। ଘର ପିଛା ଚାନ୍ଦା ଦେବେ। ଆଜ୍ଞା। ସମସ୍ତ ପ୍ରତ୍ୟେକ ଘରୁ ଘର ବିନା ଚାନ୍ଦା ମାଗି ଆଣବୁ। ମାଗି ଆଣଲେ ଚାନ୍ଦା ଦେବେ, ବୁଝଲୁ? ହଁ, ହଁ। ହଁ। ବର୍ଷ ଚାନ୍ଦାଟା କଲେକ୍ସନ ହେଲେ, ହଁ, ଘର ପିଛା ଭଲସେ ପୂଜାଟା ପୁରା ଧୁମଧାମ ସେ କର୍ମା। ହଁ, ଠିକ୍ ଅଛେ, ପୁରା ଧୁମଧାମ କର୍ମା। ହଁ, ଘର ପିଛା କାହାକେ ନାଇଁ ଛାଡ଼ବୁ, ଯେ ନି ଛାଡ଼ବୁ, ଆଉ ଯେ ନି ଦେବା, ତାକୁ ଆସିଲେ ସାଇଡ୍ ଇଏ କଲେ ଆସିଲେ ମତେ କହିବୁ, ହଁ? ହଁ, ହଁ, ଠିକ୍ ଅଛି। ବନମାଳୀ ବାବୁ, ବନମାଳୀ ବାବୁ। ଓହୋ, ଦେହେରି ବାବୁ, ତମେ ଆସ, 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 ବସ। ବସବା ଲାଗି ନି ଆସି ଆମେ, ଚାନ୍ଦା ଲାଗି ଆସିଛୁ। କାଏଁଥିର୍ ଚାନ୍ଦା? ଆମର୍ ଗାଁର ଯେନ୍ ଦେବତା ପୂଜା ହେବା। ବେଲେ ମୋର୍ ବେଟା ତ ଶେଖର ନିନ, ବାହାରେ ଯାଇଛେ। ଯେ କହି ଦଉଛେ, ଏ ବହ, ବହ। କାଏଁ ହେଲା ବୁଆ? ଏ ଯେ ଦେହେରି ମାନେ ଆଇଛନ୍, ପୂଜା କରବେ ଯେ, ସେଥିର୍ ପଇସା ହଜାରେ ହଜାରେ କଲେକ୍ସନ କରୁଛନ୍। ଏଥର ପୂଜା ବହୁତ ଧୁମଧାମ ଥି ହେବା, ଆଉ ଛେଲ୍ 100 ପଟ ଦିଆଯିବା। ହେଥିର୍ ଲାଗି ଚାନ୍ଦା 1000 ଲେଖା ଘର ପିଛା କରିଛୁଁ। କାଣା ବଲି ଲାଗି କହୁଛ? ବଲି ଲାଗି ଆମେ ପଇସା ଦେଇ ନି ପାରୁଁ। ସରସ୍ୱତୀ ପୂଜା ଚାହେ ଦୁର୍ଗା ପୂଜା କି ଗଣେଶ ପୂଜା କହେତ ହେଲେ ଆମେ ଦେଇ ପାରତୁ। କାଣା ତମେ ବହ ଏଇନା, ତମେ ଏତେ କଥା କହୁଛ ଦେହୁରୀ ଆଗରେ? ତମର ଶ୍ୱଶୁର ଅଛନ୍, ତମର ଶ୍ୱଶୁର କହିବେ। ଦେଖ, ଆମେ ବିଲକୁଲ ବି ଚାନ୍ଦା ଦେଇ ନି ପାରୁଁ। ମୋର ହଜବେଣ୍ଡ ମନା କରିଛନ୍, ତମେ ଯାହା କର। ମୁଇଁ କାଁ କରବି ଦେହେରି ବାବୁ? ମୋର୍ ପୁଅ ଆସବା ହେଲେ ସେ ବୁଝବା, ସେ ତ ସବୁ ଘର୍ ଚଲଉଛେ ତାପନେ। ମୁଇଁ ବୁଢ଼ା ଲୋକ୍ କାଁ କରବି? ତାହେଲେ ହୋ ପୁଅ ପୁଅ ହଉଛ, ତମେ ଘରର ମୁରବୀ, ତମେ ନାଇଁ ଦେଇ ପାରବ? ଗାଁରେ ଏଡ଼େ ବଡ଼ ଦୂରେ ମିଟିଂ ହଉଛି, ତମେ ଦେଇ ନାଇଁ ପାରବ। ତମର ପୁଅ ପୁଅ ହଉଛି, ତମର ପୁଅ ଦୁଇ ଥର ପଢ଼େଇ ଦେଇଛ ବୋଲି ବହୁତ, ତମର ପୁଅ ଯେନ୍ଟା ଦେବା ତମେ ସେଟା ଗାଁରୁ ବାହାରି ଯିବ ନା? ହଁ? ହଁ ଯେ ସେ ବହୁତ ଏତେ ନଟରଇ କରୁଛ ତମେ। ସେ ଆସୁ। ଆଜି ଗାଁରେ ମିଟିଂ ହବା, ସନ୍ଧ୍ୟାରେ ମଣ୍ଡପକୁ ଆସବ। ହଁ, ମୋର୍ ପୁଅ ଆସବା ହେଲେ ମୁଇଁ ତାକୁ କହେବି। ତମର ବାପ ପୁଅ ଯିବ। ହଁ, ଆମେ ଯିମୁ, ସେ ଆସୁ, ମୁଇଁ ତାକେ ସୁନାବି। ଆରେ, ଦେହୁରିଆ ତ ଚାନ୍ଦା ନି ଦେବା ବୋଲି ମନା କରୁଛ, ହାଁ? ଦେବତା ପୂଜା ତମେ ବଦନାମ କରୁଛ। ତାର ଦେବତା ପୂଜା ତମେ ଅପମାନ କରୁଛ, ହାଁ? ଚାନ୍ଦା ଦେବେନି? କାଁ କହୁଛୁ? ଦେବେ, ଦେବେ, ସିଓର ଦେବେ, ପକ୍କା ଦେବେ। ନହେଲେ ମିଟିଂ କରମା ନା? କରମା, ମିଟିଂ ଡକମା ଆଜି। କରମା। ହଁ, ମିଟିଂ ନି ଡକଲା ନି ହୁଏ। ନି ହୁଏ। ବହୁତ ତାର ପୁଅ ଦୁଇ ଥର ପଢ଼ଲା ବୋଲି ବହୁତ ଇଏ ନଜର ଦେଖେଇ ହୁଏ। ବହୁତ ଫୁଟାନି ମାରୁଛନ୍ ନା ଇରା। ହଁ। ଇରା ମିଟିଂ କରଲେ ଯେ ସବୁ ଜଣା ପଡ଼ବା। କରମା ନା, ନିଶ୍ଚୟ କରମା। ହଁ। ବେଲେ ମୋର୍ ଟିକେ ଯେନ୍ତା ହେଲେ ବି ଟିକେ ସୁବିଧା କରିଦିଅ। ମୁଇଁ ଥାଉ ତ ତୁଇ ଚିନ୍ତା କରିବୁ କାଇଁ? ନାଇଁ, ନାଇଁ, ନାଇଁ। ଆଜ୍ ଅମାବାସ୍ୟା ହେ। ହଁ। ମୁଇଁ ଯେନ୍ଟା ପୂଜାର ସରଞ୍ଜାମ ପତର ବି ସବୁ ରେଡି କରବୁ। ହଁ। ଆଜ୍ ତୋର୍ କାମ୍ କରିଦେବି। ହଏ। ଦେଖ ତ, ଚାନ୍ଦା ବରାଲ ବି କିଛି ନି ଦେଲା ଯେ। ଦେଖୁନ୍ ଆଜ୍ଞା, ଏନ୍ତା ଯଦି ହେବା ହେଲେ ଆମକେ ଗଉଁଟିଆ ବୋଲି ନି ମାନତ୍। ଇ ବହୁତ ଷ୍ଟାଟସ୍ ଇ ମାନେ ଯେନ୍ ଦେଖଉଛେ ନା, ଟିକେ ପଢ଼ିଛେ ଯେ, କିନ୍ତୁ ଆମର୍ ପ୍ରଥାକେ ସବୁ ଇ ଯଦି ଛାରଖାର କରିଦେବା ହେଲେ ଆମର୍ ଇଜ୍ଜତ କାଣା ରହେବା? ଦେହରେ ବାବୁ। ନି ରୁହେ, ନି ରୁହେ, ହେ ସବୁ ହେଇକି ନି ରୁହେ। ସବୁ ମାଟିରେ ମିଶେଇ ଦେବା ଏ। ଏନ୍ତା କରୁଁ, ତାକେ ଗୁଟେ ଗାଁ ଥିଲା ଲନ୍ନା କରି କରି। ଆଚ୍ଛା, ଆଚ୍ଛା। ଛୁଆ ମାଝି ଯେନ୍ତା ଧରି କରି ଗାଁନୁ ପଲେଇ ଯିବା ଲେଖେ, ହେନ୍ତା କିଛି ଗୁଟେ ଷଡ଼ଯନ୍ତ୍ରଟେ କର। ଏକ ନମ୍ବର କହେଲେ, ଏକ ନମ୍ବର କହେଲେ, ଚଲୋ। ଏକ ନମ୍ବର ଆଜ୍ଞା। ହଁ। ହେନ୍ତା କର। ଏଟାକେ ହେନ୍ତା ହିଁ କରାହେବା, ବୁଝଲେ କି ନି? ହେନ୍ତା କର। ଇଟାକେ ଛୁଆ ଲେଖେ ପୁଷି କରି ଇଏ ରଖ। ବେଲେ ଇ ତାକେ ନେଇକରି କାଟି କରି ଖାଏମା। ଇତାର, ହଁ, ଯେନ୍ ସୁଆଦ ଲାଗ୍ବା ଇତାର ଶିକାର ଯେ ଗୁଏରେ। ବେଲେ ଯେନ୍ତା ଇ ଛୁଆକେ ମାରି କରି କାଟି କରି ଖାଏମା, ବେଲେ ତାକେ ଦୁଃଖ ଲାଗ୍ବା ନା, ହଁ। ବେଲେ ହେତ୍କି ବେଲେ ମଜା ଲାଗ୍ବା। ଖେଲଟା ତ ମସ୍ତ ବନିଛେ। ମସ୍ତ ବନିବେ। ହଁ। ଇଟାକେ ନିହାତି ଉଠେଇ କରି ନେମା। ନେମା, ନେମା। ଇଟା ଛଡ଼ା ଅଲଗା କିଛି ଆଜ୍ଞା, ଶୁନ, ସବୁ ପୂଜାରୀ ଉପରେ ହେ। ଆମେ କହେଲେ ଆମର କଥା ନି ବିଶ୍ୱାସ କରନ୍, ବୁଝଲେ କି ନି? ହଁ, ଏକ ନମ୍ବର। ଦେହରୀ ବାବୁ ଯଦି କହେଲେ, ହଁ, ମତେ ଅମକା ଢିମକା ଜାଣା ବି ହେଇଛେ କହେଲେ, ହଁ, ହଁ, ତମର କଥା ସଭେ ବିଶ୍ୱାସ ତମେ ବିଶ୍ୱାସ କର। ବେ ତମେ ଏନ୍ତା କହେବ, ହଁ, ମତେ ସ୍ୱପ୍ନାଦେଶ ହେଇଛେ କହେବ। ଆଜ୍ଞା। ଆର୍ ଯଦି ଇ ଛେଲ୍‌କେ ମତେ ବଲି ନି ଦିଆଯାଏ, ହେଲେ ଗାଁ ଥି ମହାବିପତ୍ତି ପଡ଼ବା ବୋଲିକରି ତମେ କହେବ। ହଁ। କଥା ହେଇଗଲା। ଠିକ୍ ଅଛେ ତ? ହଁ, ଆମର ଇଜ୍ଜତ ଟିକେ ରଖୁନ୍। ଆଉ ଇ ପୁତାକେ ପାଠ ପଢ଼ାମା। ମୁଇଁ ଆଜ୍ ପହିଲାନି। ହଁ, ଆଉ ଇ ଶେଖରକେ ପାଠ ପଢ଼ାମା। ଠିକ୍ ଅଛେ, ଚାଲ। ମୋର୍ ଇଜ୍ଜତ ରଖବେ, ମୁଇଁ ଫେର୍ ଗୁଟିଆ ହେ। ପୁରା, ପୁରା, ପୁରା। ପୁରା ମାରିନେ ଖାଇଦେମା ଆଜି, ଆଜି ନେମା ଯେନ୍ତା ହେଲେ। ସେ ପରହର ଛେଲ୍‌କେ ଯେନ୍ ବଚାବାର୍ ଲାଗି ଚାହୁଁଛେ, ତାର୍ ଛେଲ୍‌କେ କେନ୍ତା ବଚାବା? ନାଇଁ ଗୋ, କାଁ ହେଲା ଯେ ମୁଡ୍‌ଟା କେତେ ଦିନ ଦୁଖଉଛେ ଯେ? କାଁ ହେଲା? ଭଲ୍ ନି ଲାଗୁଛେ? ହେଁ? ଜର୍ ତ ଲାଗୁଛେ ଟିକେ, ରାତି ରାତି ଜର୍ ଆନୁଛେ ଲେଖେ ଲାଗୁଛେ। ଜର୍ ଆନୁଛେ? ଗୁଟେ କାମ କର, ଜର୍ ରେଡି ହେଇଯିବ। ବହୁତ ଦିନ ବି ଏନ୍ତା କହୁଛେ ଯେ ମୁଡ୍ ଦୁଖଉଛେ ଆଉ ଜର୍ ଆନୁଛେ। ହସ୍ପିଟାଲ ଟିକେ ଦେଖେଇଦେମା। କାଁ? ଦେଖୁଛ କି ନି, ଗାଁନେ ହସ୍ପିଟାଲ ଗୁଟେ ନି ନ, ଆଉ କାଁ କରମି କହ? ବାପା, ହଁ ବେଟା। ଆମେ ହସ୍ପିଟାଲ ଟିକେ ଯାଉଛୁ। ହଁ। ଆଉ ସୀମାର ଟିକେ ମୁଡ୍ ଦୁଖଉଛେ, ନେ? ହଁ, ହଁ, ହଁ। ଆଉ ଝରିଆକେ ଟିକେ ଦେଖୁଥିବୁ ସବୁବେଳେ। ହଁ। ଆଉ ଝରିଆ, ଆମେ ଆସୁଛୁ ହସ୍ପିଟାଲରୁ ନା? କାହିଁ ନି ଯିବୁ? ହାଁ? କାହିଁ ଯିବୁନି? ହଉ, ଠିକ୍ ଅଛି। ବାପା ଆସୁଛୁ? ହଁ। ହଉ, ଚାଲ, ଚାଲ, ଚାଲ। ଏ ବାବୁ, ଶେଖର ଭାଗଲା, କାମ ଲିପଟେଇ ଦିଅ, ଚାଲ। ତାର୍ ବୁଆଟା ତ ଦେଖି ନି ପାରେ, ହେଁ? ଚଷମାକେ ଫିକି ଦବ ନା? ଭାଇ, ଆଜ୍ ମୌକା ବନିଛି। କାଁ କହୁଛ, ଦେହରୀ ବାବୁ? ଜମା ଜୁଡ଼େ ଦମା। ଏ, ନାତରେ ମାରି ନା ଧରି ନା ଯିବା। ଠିକ୍ ଅଛି, ଚାଲ। ହଁ, ନି ଛାଡ଼ଲା ବେଲେ ମାରବ ଗୁଟେ ନା ତ। ହଁ, ହଁ। ବନମାଳୀ ବାବୁ, ବନମାଳୀ ବାବୁ। ଆଉ ବନ୍ତିଆ ବାବୁ, ବନି ଯେ ଛାଡ଼ଲା ନା? ମାଲ୍ ଠିକ୍ ଅଛେ, ଏକ ନମ୍ବର ଅଛେ। ପୁରା ଛିଲଛିଲ ଅଛେ ହୋ। ବନମାଳୀ ବାବୁ, ବନମାଳୀ ବାବୁ, ହଁ। ବନମାଳୀ ବାବୁ। ହଁ, ଦେହରୀ ବାବୁ। ଆଉ ବନମାଳୀ ବାବୁ, ମା ସପନା ଦେଇଛନ୍ କି ଛେଲ୍‌କେ ବଲି ଦିଆ ହେବା। ଆମର୍ ଦେହରୀ ବାବୁ କହିଛନ୍। ବୁଝି ପାରୁଛ କି ନି ପାରବାର୍? ଇଟା କେନ୍ତା କଥା ଲାଗୁଛ? ଇଟା ତ ମୋର୍ ବେଟା ଛୁଆ ବେଲୁ ଲାଲନ ପାଲନ କରିକି ତାକେ ପୋଷିଛେ। ଇଟାକେ କେନ୍ତା ବଲି ଚଢ଼େଇ ଦେବ? ଦେଖ ବାବୁ, ଗାଁ ଲାଗି ରହେବୁ କି ଛେଲ୍ ଲାଗି ତୁଇ ରହେବୁ କହ? ଗାଁ ସଙ୍ଗେ ମିଶି ରହେବାର୍ ଅଛେ କି ନି ନା କହ? ହେଟା ବି ଆମେ ଦେହରୀ ବାବୁ କହୁନ୍। ଗାଁ ସହିତ ମିଶିନା ରହିବାର ଅଛି ନା, ଛେଳି ବଡ଼ ନା ଗାଁ ବାଲା ବଡ଼? ଛେଳି ଆଜି ବୋଲି ଗାଁରେ ମହାମାରୀ ଆଇବ, ତମେ ତାର ରିସ୍କ ନେବ? ଛେଳି ଟିକେ ଚଢ଼େଇ ଦେବ ଯେ ତମର ଇ ମହାମାରୀ ନି ଆସେ? ଏଟା ମାଙ୍କର ସ୍ୱପ୍ନ ଅଛେ। ଇ ବନମାଳୀ ଏତନା କଥା ଥି ନି ବୁଝେ। ଛେଲ୍‌କେ ଧରି ଆନ, ଧରି ଆନ। ନି, ନି, ବାବୁ, ନି, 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 ନି ଲାଗେ। କାଁ ନି ଲାଗବା? ହେଁ? କାଁ ନି ଲାଗବା? ହେଁ? ବନମାଳୀ ବାବୁ, ଇଟା ମା ନ ଚଢ଼ାବା, ଶେଖର ବାବୁକେ କହିଦେବ। ବନ୍ସ ହେଇଗଲା କେ? ବୁଢ଼ା ଦାଦା, ବୁଢ଼ା ଏଟା ତ। ମୋର୍ ବେଟା ଏତେ ବଢ଼ିଆ ପୋଷିଛେ, ଆଉ ମୋର୍ ଛେଲ୍‌କେ ନେଇଗଲ। ଚାଲ, ବୁଢ଼ା ନି ମାନେ, ଚାଲ। ଚାଲ, ଚାଲ। ଏଖେନ୍ ଭଲ୍ ହେଇଯିବ, ମେଡିସିନ ଖାଇବ, ହେଲା? ହଉ। ଆଉ ବାପା? ବାପା, କାଁ ହେଲା ବାପା? ହେଁ? ଘର ଅନର୍ଥ ହେଇଗଲା ବେଟା। ହେଁ? ଘର କାଁ ଅନର୍ଥ ହେଇଗଲା? ଦେହୁରୀ ବାବୁ। ସପନ ଦେଇଥିଲା, ବଲି ଚଢ଼ାମେ ଆମ ଝରିଆକେ। ଆମ ଝରିଆକେ ବଲି ଚଢ଼େଇ ନେଇଗଲେ। ବଲି ଚଢ଼େଇ। ତୁଇ ମନା କରିଦେଇଛୁ କି ନି ବାପା? ତୁଇ ମନା କରିଦେଇଛୁ କି ନି, ଦେଖ ତ। ମନା କରଲି ବେଟା। କହୁଥିଲି ସେ ଏନ୍ତା କରବେ କହି। ଦେଖ, ଆମ ଝରିଆକେ ନେଇଗଲେ, ଗାଁର ଗଉଟିଆ ନେଇଗଲେ, କେନ୍ତା କର୍ମା? ଦେଖ, ଆମ ଝରିଆକେ ନେଇଗଲେ ଯେ, ଦେଖ, ଏଡ଼ି କଷ୍ଟ ପୋଷିଥିଲା। କିଛି ଗୋଟେ, ଗଉଟିଆ ମାରିଦେବ। ତମେ ଅଟକିଛ ତ? କେନ୍ତା କର୍ମା ବାପା? ହେଁ? କେନ୍ତା କର୍ମା? ସୀମା, କେନ୍ତା କର୍ମା କହ ତ? ମତେ ମୋର୍ ଝରିଆକେ ଆନି ଦିଅ, ମୁଇଁ କେନ୍ତା କରବି? ମୁଇଁ ଛୁଆମାନକେ ପୋଷିଥିଲି। ମୁଇଁ କିଛି କହି ନି ପାରଲି। ଯେ ମନା ତ କରିଥିତ ବାପା, ଦେଖିଛି ତ ଟିକେ କେନ୍ତା। ଆଖି କାନ୍ଦେନା, କାନ୍ଦେନା, ଆଖି କାନ୍ଦେନା, କାନ୍ଦେନା, ଆଖି କାନ୍ଦେନା, ଲୁହ ସେମାନେ ବଲି ଚଢ଼ାବେ ପରେ। ଲୁହେ ଗଛିଲି ବାନ୍ଧେନା। ଆଖି ତୁ କାନ୍ଦେନା, ଆଖି ତୁ କାନ୍ଦେନା, କାନ୍ଦେନା, ଆଖି କାନ୍ଦେନା, କାନ୍ଦେନା, ଆଖି କାନ୍ଦେନା, କାନ୍ଦେନା, ଆଖି କାନ୍ଦେନା, କାନ୍ଦେନା, ଆଖି କାନ୍ଦେନା। ଚାଲ୍, ଶୋଇବୁ, ଚାଲ୍। ଖାଇଦିଅ ବାପା ତୁମେ। ନି ଖାଇଲେ କେନ୍ତା ହେବ? ଖାଇଦିଅ, ଟିକେ ଖାଇଦିଅ। ନି ଖାଏ, ମୋକେ ମୋର୍ ଝରିଆ ମୋର୍ ଭାଗିଦେଲା, ମୋକେ ଭଲ୍ ନି ଲାଗେ, ମୋର୍ ପେଟ୍ ଭରି ଯାଇଛେ, ନି ଖାଏ। ଟିକେ ତ ଖାଇଦିଅ ବାପା, ଟିକେ। ନି ଖାଏ। ନି ଖାଏ। ତମେ ହେଲେ ଖାଇଦିଅ ଟିକେ ହେଲେ। ଶୁଣୁଛ? ଖାଇଦିଅ ଟିକେ ହେଲେ। କାଣା ଖାଇବୁ? ଶେଖରର କଥା। ହଁ। ଇ ପାଠ୍ ଶାଠ୍ ଟିକେ ପଢ଼ି କରି ପଲେଇ ଆଇଲା ଯେ ଏକଦମ୍ ଗାଁ ସିଆଁ ବନ୍ଦ। ଠିକ୍ ହେବା ତ ଠିକ୍ ହେ, ନାହେଲେ ତଡ଼ି ଦେମା ନାହେଲେ। ଯେନ୍ ଛେଲ୍‌ର ଲେଗ୍ ପିସ୍ ସେ ଫରିଆଟା କାଏଁ ବନେଇଥିଲା ହୋ, ମତେ ତ ପୁରା ପୁଟା ଭଜା ତାର ଏତ୍ ନା ଲାଗଲା ବୋ। ପେଟ୍ ଗରମ ହେଲା, ଲେକିନ୍ ସୁଆଦ। ନି କହ। ବଢ଼ିଆ ବନେଇଥିଲା ବୋ। ଯା କହ ମତେ ମାରଲା। ହାଦେ, ହାଦେ, ହାଦେ। ସେ ଆଇଲା ନା। କିଏ ବୋ? ଏ, କାଲକେ ଖାନା। ବଢ଼ିଆ ବନେଇଥିଲା ବୋ। ଲେକିନ୍ ସୁଆଦଟା। ପୁରା ମାନେ ଏକ୍ ନମ୍ବର ହେଇଥିଲା। ଏଇ, ଏଇ, ଶେଖର ବାବୁ, ଶୁଣ ତ। ହେଁ? କେନ୍ତା ପୁଟା ଭଜା କେନ୍ତା ଲାଗଲା ବୋ? ଓଃ, ମୋର୍ ତ ପେଟ୍ ଗରମ ହେଇଯାଉଛି। ତାର୍ ଲାଗି ଦୁଃଖ କରିଛୁ ବୋ, ହେଟା ମା'ଙ୍କର ପୁରା ଆଶୀର୍ବାଦ ଥିଲା, ମା ସପନ ଦେଇଥିଲେ ଦେହୁରୀକି, ଯେ ସେନ ସେ ତାର୍ ପାଖରେ ଗୁଟେ ଛେଳି ଅଛେ, ହେଟା ମୋର୍ ତାର୍ ମାନେ ରକ୍ତ ଦରକାର ବୋଲି। ହାଁ? ତୁଇ ତାର୍ ଲାଗି ଏନ୍ତା ଦୁଃଖ କରୁଛୁ ତ। ହେଟା ଆମେ ଗାଁ ବାଲା ଥାଇଲେ ବା। ହେଟା ତୁଇ ଏତେ ଖୁସି ହେବା କଥା, ଧନ୍ୟ ହେଇଗଲା ପୁରା ଜୀବନ ନା। ଆଉ ଜନମ ଦୋଷ ନା କରମ ଦୋଷ, ସମୟ ଦୋଷ ନା ଭାଗ୍ୟର ଦୋଷ। ତୁଇ ମା ନୁ ହୋ, ତୁଇ ଏକ ପଥର ମୂର୍ତ୍ତି ହୋ। ତୋନେ ଦୟା, କ୍ଷମା, ଶ୍ରଦ୍ଧା ବୋଲି କିଛି ଚିଜ୍ ନି। ମୁଇଁ ତୋନେ କାଁ ଦୋଷ କରିଥିଲି? ମତେ ଏତେ ଦୁଃଖ ଦେଇଛୁ। ମତେ ପରେ ଜଗତ ଜନନୀ ମା କହେସନ୍, ମତେ ପରେ ପାଲନ କର୍ତ୍ତା କହେସନ୍, ସଂହାର କର୍ତ୍ତା କହେସନ୍। ହେଲେ ତୁଇ ମତେ ଇ ଦୁଃଖ ଦେଲୁ। ଦେଖ, ମୁଇଁ ତୋର୍ କାଁ ଦୋଷ କରିଥିଲି ମା? ମୁଇଁ ତୋର୍ କାଁ ଦୋଷ କରିଥିଲି କହ? ସବୁ ମିଥ୍ୟା ହେ। ତୁଇ ଯଦି ସତ୍ ଥିତୁ, ହେଲେ ମୋର୍ ଝରିଆର କେବେ ବି ରକତ୍ ନି ପିଇଥିତୁ ତୁଇ। ଧେନ୍ ତୋର୍ ଜୀବନ, ତୁଇ ମାର୍ ନାତି ଗୁଟେ ରାକ୍ଷସୀ ହୋ। କେତେ ଶୋକ୍ ଥି ଫେରେ ମୋର୍ ଛୁଆ ବାଗିର୍ ମୁଇଁ କେତେ କଷ୍ଟେ ମୁଇଁ ପୋଷିକିନା ରଖିଥିଲି। ଆଉ ତୁଇ ଖାଇଦେଲୁ। ଧେନ୍ ତୋର୍ ଜୀବନ ଧେନ୍। ତତେ ଆଉ କିଛି ଖାଇବାର୍ ଲାଗି ଆଉ କିଛି ନି ମିଲଲା ତତେ। ଦୁନିଆ ଲୋକ୍ ଏତେ ଫୁଲ୍ ପ୍ରସାଦ ଚଢ଼ଉଛନ୍ ଯେ ତତେ ହେଟା ନି ମିଲଲା। ତତେ ଇ ନିରୀହ ଜୀବର ତତେ ରକତ୍ ପିଇବାର୍ ଲାଗି ଖାଲି ମିଲଲା। ଏନ୍ତା ନିରୀହ ଜୀବମାନଙ୍କର ରକତ୍ ପିଇଲେ ଯାଇକିନା ତତେ ଶାନ୍ତି ଲାଗ୍ସି। ଧେନ୍ ମା ତୁଇ ଧେନ୍। କେତେ ସୁନ୍ଦର ପୋଷିଥିଲି, ତାର୍ ତ ଜୀବନ ନେଲୁ ନେଲୁ, ମୋର୍ ହେଲେ ଜୀବନ ନେଇଯା, ମୁଇଁ କାଏଁ ବଞ୍ଚିଥିବି? ହେଁ? କେବରେ ଦମା ହେ ଜଙ୍ଗଲ ନୁ। ଆଜ୍ ପୁରା ସଫା କରିଦମା। ହଁ, ହେଇଯିବା ବେଟା ଆଜି। ଦେଖୁଛେ ର। ଦେଖ, ଜଲଦି ଦେଖ। ମୋର୍ ଆଡ଼ୁ ଟିକେ ନି ଦିଶବାର୍ କା? ହଁ? ନି ଦିଶବାର୍ ଟିକେ ର। ଏଇଟା ବୋ, ହେନ ମୁନ୍ ପିଟୁସି କାଇଁ କୋ? ଆଜ୍ ମୁନ୍ ପିଟୁସି ହେନ ପଥର ନୁ। ଏ ବାକୁ, ଦେଖ ତ, ଦେଖ ତ, ଦେଖ ତ, ଦେଖ ତ। ଦେଖ ତ ବୋ, କେନ୍ତା କରୁଛେ ସେ ପଥର ତି ଆସିନା ମୁଡ୍ ପିଟୁଛେ ଯେ କାଣା ଭଗବାନ ଶୁନବା କାଇଁ ବୋ ହେନ? ଏ ରେ। ପଥର ପଥର କି ସାଲା ସେ ମୁଡ୍ ପିଟବା କାଏଁ ବୋ? ପଥର ମୂର୍ତ୍ତି ଶୁନବା କାଏଁ ବୋ ଯେ ମୁଡ୍ ପିଟୁଛେ ହେନ? ଦେଖ ତ, ଦେଖ ତ, ଦେଖ ତ। ଛେଲ୍ ଦେ ତ ତାର ଧୁସରା ତ ମାରିନା ଆମେ ଖାଇ ସାରଲେନ। ହଜମ ହେଇଗଲାନେ ଖାଇକିରି। ସେ ଆସିନା ପଥର ତି ମୁଡ୍ ପିଟୁଛେ, ଦେଖ ତ ବୋ ତା। ଏତେ ନର ଭତୁଆ ହେବ ଆସି ଯେ। ପଥର ପଥର ଶୁନବା। ଏଖେନ୍ ଠିକ୍ ବତର ଅଛି। ହଁ। ଆଜ୍ ପୁରା ତାକେ ମାରିକିରି ଦଫନେଇ ଦମା। ପୁରା ଉଡ଼େଇ ଦମା ଚାଲ। ରହ ତ ଟିକେ, ଚୁପ୍ ରହ। ଦେଖ, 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 କେନ୍ ଆଡ଼େ ଅଛନ୍ କି ଦେଖ, ଲୋକ୍ ବା। ଆଜ୍ ପୁରା ମାରିକିରି ପୁରା ମୁଡ୍ ହିଟେଇ ଦେମା। ଏ, କାଣା ଗୁଟେ ଗର୍ଜୁଛେ ହୋ? ହେଁ? କାଇଁ? ସିଂହ ଗର୍ଜଲା ବିର୍ ଲାଗଲା। ଏ ନୁ, ତୁଇ ଛାଡ଼ ବୋ। ହେଁ? ନେ ହୋ, ହେନେ ସିଂହର ଜାଗା ବିର୍ ଲାଗୁଛେ ହୋ। ଲାଗୁଛେ ହୋ। ସିଂହ, ସିଂହ, ସିଂହ ଗର୍ଜୁଛେ ହୋ। ନି ବୋ, ଡାଲ୍ ପତର୍ ତାରା ହଲୁଥିବା। ନି, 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 ଗର୍ଜିଛେ, ସିଂହ ଗର୍ଜିଛେ। କେନ? ପୁରା ଗର୍ଜିଛେ। ଏ, ତୁଇ ସୁତ୍ ଥା, ଡରେଇସି ବୋ। ମୁଇଁ ପୁରା ଶୁନିଛେଁ। ଏତା ଲାଗି ଧରିଛୁ ତ ନ। ଏଥି ଧରି ନା ଛେଦି ଦେମା ବୋ। ସିଂହକେ? ହଁ। କାକୋ, ମୁଇଁ ତ ନି ପାରେ, ମୁଇଁ ତାର ଡରିକି ଶୁନିକିରି ମୁଇଁ ପୁରା। ମୁଇଁ ଯିବି ବୋ, ତୁଇ ନି ପାରଲେ ତୁଇ ମୋର୍ ପଛାଡ଼େ ଥିବୁ ନ। ହଁ? ହଁ। କାଣା ବତା? କାଣା ବତା? କାଣା ହା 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 ହଉଛୁ? ଦେଖ, ଦେଖ, ଦେଖ। କେନ୍, କେନ୍, ହା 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 ହା? ଦେଖ, ଦେଖ। କାଇଁ, କାଇଁ? ତମେ କିଏ? ଆଉ ଇ ଜଙ୍ଗଲ ଭିତରେ ତମେ ଇନେ କାଁ କରୁଛ ତମେ? ମୁଇଁ ଇ ପାଖେ ମୋର୍ ଗାଁ ଅଛେ। ମୁଇଁ ମାଙ୍କର ଭକ୍ତ ଏ। ମୁଇଁ ଇଠାନେ ସବୁଦିନ ପୂଜା କରବା ଲାଗି ଆଏସି। ମା ମୋର୍ ସପନ ଥି ମୋର୍ ସବୁ ଦୁଃଖ ସୁଖ ଜଣାସନ୍। ତୁମେ ଇ ପଥର ମୂର୍ତ୍ତିକେ ମା କହୁଛ, ହେଁ? ଇ ପଥର ମୂର୍ତ୍ତିକେ ତମେ ମା କହୁଛ ଆଉ ପୂଜା ଅର୍ଚ୍ଚନା କରୁଛ ସବୁବେଲେ? ଯେନ୍ ମା କି ନିରୀହ ଜୀବ ମାନକର୍ ରକତ ପିଇସି, ତମେ ତାତେ ମା କହୁଛ ଆଉ ପୂଜା ଅର୍ଚ୍ଚନା କରୁଛ? ମୁଇଁ କେତେ କଷ୍ଟରେ ମୋର୍ ଝରିଆକେ ନିଜର୍ ଛୁଆ ବାଗିର୍ ପୁଷିଥିଲି। ଇ ମା ରକତ ପିଇଛେ, ଇ ମା। ଆଉ ତମେ ତାତେ ମା କହୁଛ? ବାବୁ, ତମେ ଭୁଲ ବୁଝୁଛ। ମା କେଭେ ନିଜର ସନ୍ତାନକେ କଷ୍ଟ ନି ଦିଏ ବାବୁ। ରକତ ପିଇବାର ତ ଦୂରର କଥା, ସାରା ବିଶ୍ୱକେ ଘଣ୍ଟ ଘୁଡ଼େଇ କରି ରଖିଛନ୍ ମା। ହଁ, ଇ ମୁନୁଷ୍ ମାନେ ଅଜ୍ଞାନୀ ହେଇକରି ମା ନାକେ ଧରି କରି ଜୀବ ହତ୍ୟା କରୁଛନ୍ ଆଉ ମାଂସ ଖାଉଛନ୍ ତାହାକର୍। ବାବୁ, ମା କେଭେ ରକ୍ତ ଭୋଗ ନି ମାଙ୍ଗନ୍, ମତେ ପରସାଦ ଦିଅ କହିକରି ନି କହନ୍, ଧନ ଦୌଲତ ଦିଅ କହିକରି ନି କହନ୍। ହଁ, ଶ୍ରଦ୍ଧା ଭକ୍ତି ଥି ଯେନ୍ଟା ଦେବ, ସେଟା ହିଁ ମା ଗ୍ରହଣ କରସନ୍। ମାର୍ ତ ସବୁ କିଛି ଏ। ମାକେ ଶ୍ରଦ୍ଧା ଭକ୍ତିରେ ଥରେ ଡାକବ, ତାହାକେ କିଛି ନି ଦେଲେ ଭି ମା ଶୁନସନ୍। ଯେ ନ୍ୟାୟ ଲାଗି ସତ୍ ରାସ୍ତାରେ ଚାଲିଛନ୍, ସେମାନକେ ମା କେବେ ଭି ଏକଲା ନି କରି, ସବୁବେଲେ ତାକର୍ ସାଙ୍ଗେ ଥିସନ୍। ହେଇ ମା ସରସ୍ୱତୀ ରୂପରେ ଅଜ୍ଞାନୀ ମାନକେ ଜ୍ଞାନ ଦଉଛନ୍। ମା ଇ ଜୀବ ଜଗତକେ ଲକ୍ଷ୍ମୀ ରୂପରେ ଆସିକରି ସବକର୍ ଭରଣ ପୋଷଣ କରୁଛନ୍। ଭୋକିଲାକେ ମୁଠେ ଖାଇବାର୍ ଲାଗି ଦଉଛନ୍। ହଁ, ଏତ୍କି କଥା ଏ। ଯଦି ଦୁନିଆ ଥି ଅଧର୍ମ, ଅତ୍ୟାଚାର, ଅନ୍ୟାୟ ବଢ଼ିଗଲେ, ଇ ମା ଉଗ୍ର ରୂପ ଜ୍ୱାଲାମୁଖୀ ରୂପ ଧାରଣ କରିକିରି ଇ ଦୁନିଆର ପାପୀମାନଙ୍କର ସଂହାର କରୁଛନ୍। ଅନ୍ୟାୟ, ଅତ୍ୟାଚାର, ପାପଟା ବଢ଼ିଯାଇସି, ସେତେବେଲେ ସ୍ୱୟଂ ମା ପାର୍ବତୀ କାଲୀ ରୂପ ନେଇକରି ପାପୀମାନଙ୍କର ସଂହାର କରସନ୍। ଭଗବାନ କେବେ ଜୀବ ହତ୍ୟା କର କହିକିରି ନି କହି, କେନ୍ସି ବେଦ ଶାସ୍ତ୍ରରେ ବି ଲେଖା ନି ହେଇ କି ଜୀବ ହତ୍ୟା କର କହିକିରି। ଇଟା ତ ଗୁଟେ ମୁନୁଷ୍ ମାନକର ଢଙ୍ଗ ଏ। ଇଟା ତ ମୁନୁଷ୍ ମାନେ ଜୀବର ଲାଲସା ଲାଗି ମାକର ନାଁ ନେଇକରି ପ୍ରଥାରେ ପ୍ରଚାର କରିଦେଇଛନ୍ ଦୁନିଆ ଥି। ହଁ ବାବୁ, ଇ ମୁନୁଷ୍ ମାନେ ଅଜ୍ଞାନୀ ହେଇକରି ମାର୍ ନାଁକେ ନେଇକରି କଲଙ୍କ କରୁଛନ୍, ପାପ୍ କାମ କରୁଛନ୍। ଆଉ ଇ ଅପରାଧର ଦଣ୍ଡ ତାହାକେ ନିଶ୍ଚୟ ମିଲବା, ଆଉ ସେମାନେ ନରକ ଭୋଗ କରବେ, କେଭେ ବି ସ୍ୱର୍ଗକେ ନି ଯାନ୍। ତମେ ସତ୍ କହିଛ ବହେନ୍, ତମେ ସତ୍ କହିଛ। ଇ ମୁନୁଷ୍ ମାନେ ହିଁ ଏନ୍ତା ଅନ୍ୟାୟ ଅତ୍ୟାଚାର କରୁଛନ୍ ସବୁଆଡ଼େ, ସବୁ ଜୀବ ମାନକେ ହତ୍ୟା କରୁଛନ୍। ତାହାକର୍ ନେ ଜୀବନେ କିଛି ବି ଟିକେ ହେଲେ ବି ଦୟା ନିନ। ଛୋଟିଆ ଛୋଟିଆ ଜୀବ ମାନକେ, ନିରୀହ ଜୀବ ମାନକେ ହତ୍ୟା କରିଦଉଛନ୍। ଧିକ୍ ସେ ନିର୍ଦ୍ଦୟୀ ମାନକର୍ ଜୀବନ। ଛି, ଛି, ଛି। ଏ ବାବୁ, ତମେ ସଂସାରର କଲ୍ୟାଣ ଲାଗି ବହୁତ ଚିନ୍ତା କରିଛ। ତମକେ ମା ସବୁବେଲେ ସାହା ହେବେ। ତମେ ଯ ବାବୁ, ଗାଁ ଗାଁରେ ପ୍ରଚାର କର କି କୌଣସି ବି ଜୀବକେ ମାରବାରଟା ବହୁତ ବଡ଼େ ପାପ ଏ। ଜୀବ ହତ୍ୟା ମହାପାପ। ଇଟା ସବୁ ତମେ ପ୍ରଚାର କର ବାବୁ। ମୁଇଁ ଜୀବ ଜଗତର କଲ୍ୟାଣ ଲାଗି ସବୁ କିଛି କରବି। ତମେ ଠିକ୍ କହିଛ। ହେ ମା, ତୁଇ ସବୁ କିଛି ସାହା ଭରସା ହଉ। ମା ରୂପ୍ ଥି ଆସିଥିଲେ କେଁ ବହେନ୍? ମୁଇଁ ଚିହ୍ନି ନି ପାରଲି। ଧେନ୍ ମା, ତୋର୍ କୃପା ଧେନ୍। ହେଲେ ଶେଖର ବାବୁ, ଗଲା ବର୍ଷ ବି ତମେ ଚାନ୍ଦା ନି ଦେଇ, ଆଉ ଇ ବର୍ଷ ବି ତମେ ଚାନ୍ଦା ନି ଦେଇ ଶୁନି କହୁଛ, ତମେ ଗାଁ ସାଙ୍ଗେ ରହିବ କି ଏକଲା ରହିବ? ଦେଖ ତ ଆଜ୍ଞା ମାନେ, ଆପଣମାନେ ଯେନ୍ ପ୍ରକାର ଇଏ କରୁଛନ୍ ବଲି ପ୍ରଥା ଉପରେ ନେଇକିନା, ମୁଇଁ ବିଲକୁଲ ବି ସମର୍ଥନ ନିନ। ଠିକ୍ ଅଛେ, ମତେ ଗଣେଶ ପୂଜା ହେଲା କି ସରସ୍ୱତୀ ପୂଜା ହେଲା କି ଦୁର୍ଗା ପୂଜା ହେବା, ଚାନ୍ଦା କହେବେ 1000 କାଣା, ମୁଇଁ 5000 ବି ଦେବି, କିନ୍ତୁ ଇ ବଲି ପ୍ରଥା ଉପରେ ମୁଇଁ ଦେଇ ନି ପାରେ। ଛୋଟିଆ ନିରୀହ ଜୀବମାନକେ ଯେନ୍ ପ୍ରକାର ହତ୍ୟା କରିକିନା ମରା ହଉଛେ, ମୁଇଁ ଏଥିର୍ ବିରୋଧୀ ଅଛେ। ହଇ ବୋ ଶେଖର, ତୋର ବହୁତ ସାହସ ବୋ, ନେ, ବହୁତ ସାହସ। ତୁଇ ଦୁଇ ଅଖର ପଢ଼ିଦେଲୁ, ଗାଁକେ ଆଉ ନି ଚିହ୍ନି ପାରବୁ। ଇନେ ବସିକିରି ପିଇକିରି ଖାଇକିରି ତୁଇ ଇନେ ବଢ଼ିଛୁ, ଆଉ ତୁଇ ଆଜ୍ ଦେବୀ ମାକେ ତୁଇ ଇଏ କରିଦଉଛୁ, ଠୋକର ମାରୁଛୁ ବୋ ଶେଖର। ତୁଇ କାଣା ଭାବଲୁ ନିଜକେ ନିଜ୍ ବୋ? ଠିକ୍ କହୁଛନ୍ ଆଜ୍ଞା। ମୁଇଁ ପରେ ଚାନ୍ଦା ଲାଗି ପଠେଇଥିଲି ବେଲେ ଶେଖର ଦୁଇ ପରାନୀ ମନା କରିଦେଲେ। ଇଟାକେ ଗାଁ ନୁ ବହରା ଯିବା। କାଁ କହୁଛନ୍? ହଁ, ହଁ, ଠିକ୍ ହେ ବା, ଠିକ୍ ହେ। କାଁ କହୁଛ? ବେଲେ ଠିକ୍ ଅଛେ, ସଭେ ଶୁନଲ ତ, ଦେହେରୀ ଆଜ୍ଞାକେ ସ୍ୱପ୍ନାଦେଶ ହେଇଥିଲା ଯେ ଇ ବର୍ଷ 101ଟା ବଲି, ଛେଲ୍, ବୁକରା, କୁକରା, ଛେମରା କରି ଯାହାର ନେ ଯେନ୍ଟା ଅଛେ, 101ଟା ବଲି ଆମକେ ଦେବାର୍ ଅଛି। ଯଦି ଆମେ ନି ଦେମା, 101ଟା ବଲି ଯଦି ଆମେ ପୁରେଇ ନି ପାରମା, ହେଲେ ଇ ବର୍ଷ ଯେନ୍ ପ୍ରକାର ବନ୍ୟା ଆଉ ମରଡି, ଧାନ୍ ପାନ୍ ତ ମୋଟାମୋଟି ବିନ୍ଦେ ବି ପାଏନ୍ ନି ବର୍ଷେ, ହେଲେ ହେତ୍କି ବିପଦ ହେବା ହେଲେ ଦେଖ ଫେର୍ ଆର ବରଷକେ ମୁନୁଷ୍ ବଲି ବି ମାଙ୍ଗି ପାରେ। ଏ ଆଜ୍ଞା, ଇଟା ଝୁଟ୍ ହେ। କେନ୍ତା କେନ୍ତା କଥା ଲାଗୁଛନ୍, ହେଁ? ଭଗବାନ ଆଉ ବଲି ଖାଇବେ କାଁ ଥୋଡ଼େ? ଭଗବାନ ଯେନ୍ଟା ଦେଇଛନ୍ ଫୁଲ୍ ପ୍ରସାଦ ସିନା ଶାନ୍ତି ହେବେ। ଆଉ ପ୍ରକୃତି ତ ଯେନ୍ତା ବର୍ଷା ହେବାର କଥା ବର୍ଷା ହେବା। ଆଉ ଏଥି ବଲି ଦେଲେ ବି ହେବା ବର୍ଷା, ଆଉ ବଲି ନି ଦେଲେ ବି ହେବା ବର୍ଷା। ଆଉ ଯଦି କେନ୍ସି ବିପଦ ଆଏବା, ଆଉ ଯଦି ମୁନୁଷ୍ ବଲି ମାରଲେ, ହେଲେ ସେଟା ତମେ ଦାୟିତ୍ୱ ନେବ ତ? ହଁ, ମୁଇଁ ଦାୟିତ୍ୱ ନେବି ମୁଇଁ। ହେଲେ ଦେଖ ତ, ସଭେ ମାନଲ ତ ଏଇ କଥା? ଠିକ୍ ଅଛି ଆଜ୍ଞା, ମୁଇଁ ଆପଣଙ୍କର କଥାକେ ସମର୍ଥନ ଦଉଛେଁ, କିନ୍ତୁ ଇଥର ଫୁଲ୍ ପ୍ରସାଦ ହିଁ ପୂଜା ହେବା। କାଁ କହୁଛ ଭାଇମାନେ? ହେଲେ ଯଦି ଗାଁ ଥି କେନ୍ସି ବିପଦ ଆପଦ ପଡ଼ବା, ହେଲେ ଆର ବର୍ଷକେ ଯଦି ମୁନୁଷ୍ ବଲି ମାଙ୍ଗବା, ହେଲେ ତମେ ଦେବା ଲାଗି ରାଜି ଅଛ ତ? ମୁଇଁ ରାଜି ଅଛେଁ। ହେଲେ ଦେଖ, ଗାଁ ମା ସଭେ ଶୁନଲ ତ? ଶେଖରକେ ଦାୟୀ କର୍ମା। ହଁ। ଶେଖରକେ କର୍ମା। କାଁ କହୁଛ? ଇଥର ଫୁଲ୍ ପ୍ରସାଦ ହିଁ ପୂଜା କର୍ମା ମାକେ। ହଁ, ବେଲେ ଠିକ୍ ଅଛେ। ଇ ବର୍ଷ ଯଦି ଦେବୀ ମା ମୁନୁଷ୍ ବଲି ଯଦି ମାଙ୍ଗବେ, ହେଲେ ତମେ ତମର ଛୁଆକେ ଦେବ ତ? ନି ହୋ, ଛୁଆ ବଲି ଆଉ କେନେ ଦେଇ ହେବା? ଯେନ୍ଟା ହେବା, ଯେନ୍ଟା ଚଲିଛେ ଏଟା ଆମର ଛେଲ୍ କି ବୁକା ହଉ କି କୁକୁଡ଼ା ହଉ, ହେଥି ଚଲେଇକେ ଲାଗ୍ବା। ଠିକ୍ ଅଛେ, ଇଥର ମୁଇଁ ଯେନ୍ଟା ହେବା ମୁଇଁ ବୁଝବି। କିଛି ବି ଅସୁବିଧା ହେଲା ତମର ପ୍ରତି, ହେଲା, ଆମେ କିନ୍ତୁ ଇଥର ଫୁଲ୍ ପ୍ରସାଦ ହିଁ ଆମେ ପୂଜା କର୍ମା। କାଁ କହୁଛନ୍? ଠିକ୍ ଅଛେ, ଯଦି ଦେବାଦେବୀ ଯଦି ମୁନୁଷ୍ ଖାଇବେ, ଆଉ ମୋର୍ ପରିବାରକେ ମୁଇଁ ଭଗବାନ ନାଁରେ ସପି ଦେମି। ହଉ, ଶୁନଲ, ସଭେ ତ ଶେଖରର କଥାକେ ମତ ଦେଲ, ତ ବହୁତ ଦୁଃଖର କଥା। ଆମେ ପୂର୍ବା ପାତିନୁ ଯେନ୍ଟା କରି ଯାଉଥିଲା, ମାକେ ବରଷ ମୁଡ଼ିକେ ରକତ ଧାରେ ଦଉଥିଲା, ସେ ରକତ ଧାରେଟା ଇ ବର୍ଷ ଦେଇ ନି ପାରୁ। ଶୀତଲ ଫୁଲ୍ ପ୍ରସାଦ ନଡ଼ିଆ ଦୁବ୍ ଖାଡ଼ିଥି ପୂଜା ହେବା। ଆଉ ଯଦି କିଛି ଆପଦ ବିପଦ ପଡ଼ବା ହେଲେ ଶେଖର ସେ ଦାୟୀ ନେଲା। ତ ସବକର ତ ମତ ଅଛେ, କିଛି ଲୋକର ମତ ଅଛେ କହ। ହେଲେ ଆଜିର ମିଟିଂଟା ଏତ୍କି ଥି ଭଙ୍ଗ କରୁଁ। ଆଉ ଗଉଁଟେ ଆଜ୍ଞା କାଣା କହେବେ, କାଁ କହୁନ୍? ଇଟା ପହଲି ବାର ହେଇଛେ, ବୁଝଲେ କି ନି? ଇ ଆମର ବଲି ପ୍ରଥାକେ ଇ ଭଙ୍ଗ କରିଛେ ଶେଖର। ଆଉ ଯଦି ଦେବୀ ରୁଷ୍ଟ ହେଲା ଆଉ କିଛି ହୁଏ, ହେଲେ ତୁଇ ଗାଁ ବାଲାକେ ଜାନବୁ। ଗାଁରେ କିଛି ବିପଦ ଆପଦ ବୋଲେ ଯେ ମହାମାରୀ, ଯେ ମରୁଡ଼ି ଆସଲେ, କେହି ଆସିନା ମୋର୍ ଘର ସାମ୍ନାରେ କେହି ଗୁହାରି କରବନି। ଶୁଣ, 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 ଯମୁନା ଗାଁବାସୀ ଲୋକ୍ ଶୁଣ, ଇ ବର୍ଷ ଦୁଃଖର୍ କଥା ଏ କି ବଲି ଦିଆ ନି ଯିବାର୍। ଗଉଁଟିଆର୍ ଆଦେଶ ଏ କି ଇ ବର୍ଷ ନଡ଼ିଆ, ଫୁଲ୍, ପାନ୍, ଚନ୍ଦନ ଥିକେ ପୂଜା ହେବା। ନିଜର୍ ନିଜର୍ ଯୁଗାଡ଼ ଧରିକିନା ସଭେ ପହୁଞ୍ଚି ଯିବ ହୋ। କାଁ କହେଲା କଟୁଆଲ? କଟୁଆଲ କାଁ କହେବା, କାଏଲ୍ ଦେବତା ପୂଜା ଅଛେ, ଖସି ବୁକା ଧରିକିରି ଯିବ। ହେଲେ ହମର ବୁତାଟା କେନ୍ତା ହେବା କହ? ହମରଟା କେନ୍ତା କର୍ମା ଗା? ହଜାରେ ହଜାରେ ପରେ ମାଗିଛେ, ହଜାରେ ହଜାରେ ଦେଇକିରି ଦୁଦି ଫୁଟି ଖାଇ ହେବା କି ବୋ? ଏବେ। ଏକ ନମ୍ବର ଆଇଡିଆ ବୋ ତାର। ମୋର୍ ହଜାରେ, ତୋର୍ ହଜାରେ। ଏ ବୁଆ, ଆମେ ତ କାଁ ରେ 2000 ରୁପିଆ ମେ କାଁ ବେ? ହଜାରେ ହଜାରେ ଯେନ୍ ଦେମା କହୁଛ କି ନି, ହେଟା ହଜାରେ ହଜାରେଟା ହମର ଦାରୁ ହେଇଯିବା। ଆଉ ଦୁଦି ଫୁଟିର କଥା ହେଲା, ସବୁ ପୂଜା ଭାଗ ମେ, ବୋଲେ ଆମେ କାହାର ବେର୍ ତରାନେ ଗୁଟେ ଭସ୍କେ ପକାମା। ଠିକ୍। ଦୁଦି ଫୁଟିର ବ୍ୟବସ୍ଥା ହେଇଗଲା, ଧରିକିରି ତ କଲେ କଲେ ନର୍ ତରାକେ ପଡଲା। ଭଗବାନ ବି ଖୁସ୍, ଆମେ ବି ଖୁସ୍, ଭଗବାନର ନାଁ ଥି ହେଟା ଜୟ ଜୁହାର କରିଦେମା। ଏ ବୁଆ, ବଢ଼ିଆ। କୁକୁରାକେ ଏନ୍ତା ଅଏଁଠିକରି ଦାରୁ ସଙ୍ଗେ ଯେନ୍ ଚକନା ହେବା କରି ଏନ୍ତା ମୁହଁ, କାଁ କହୁଛୁ ରେ? ନା ଭାଇ, ତୁଇ ଏଣେ ଏନେ କାଁ କରୁଛ ଏନେ, ହେଁ? ନି ଗା, କାଏଲ୍ ପରେ ଦେବତା ପୂଜା ବେଲେ, ଖସି ବୁକା ଗୁଟେ କେନ୍ତା ଦେମା କହିଲି ଟିକେ ବିଚାର କରୁଛୁ। ଏ, ଖସି ବୁକା ଧରିକିନା ନି ଯିବ ଏଥର ପୂଜା ଥି। ହଉ, ଠିକ୍ ଅଛେ। ବଏଲର ଧରିକିରି ଯିମା ନା? ବଏଲରଟା ଚଲବା। ହଁ, ଶସ୍ତା ରେଟ୍ ବୋ, ହଁ, ଚଲବା। ହଁ, ହେଟା ଚଲବା। ବଏଲର ହଉ କି ଖସି ହଉ କି ବୁକା ହଉ କି ଯେନ୍ଟା ବି ହଉ, ସବୁ ଜୀବ ସମାନ ହତ୍ ଗା। ସବକେ ମାରଲେ ପାପ ଲାଗ୍ସି, ବୁଝିଲ? କାଁ କହୁଛ? ଏଥର ଫୁଲ ପ୍ରସାଦ ଆର୍ ନଡ଼ିଆ ଧରିକିନା ପୂଜା କର୍ମା। କାଁ କହୁଛ? ହଁ, ହଁ, ଠିକ୍ କହୁଛ। ହଉ ତନେ, ମୁଇଁ ଯିସି ତନେ ନା? ଆଚ୍ଛା। ହେଁ? ବୁଝିଲ ତ କାଣା କହିଲି ଯେ? ପୁରାପୁରି ବୁଝିଲ। ହମାର ଲେଖେ ବୁଝବାର ଲୋକ ଆଉ ଥିବେ କି, ହମାର ପରେ ସବୁ ବୁଝ। ନା, ଭାଗଲା କି? ଦେଖି ଭାଗିଦେଲା କାଏଁ? ଆମେ କାଏଁ ବେଡ଼ା ହଉନେ ବୁଝି, ଫୁଲ ପ୍ରସାଦ ଧରିକିରି ଯିମୁ। ଯେ ନି ଗା ଭଗବାନ ନାଇଁ ଦେମା। ହଁ, ହେଟା ହେନା ଧରିକିରି ଯିମା। ଯେ ହମର ଅସଲିଟା ତ ନତକେ ଯିମା ନା ଜାନ। ହେଟା ଛାଡ଼ି ନି ହେ ଗା ହେଟା। ଦାରୁ ଫିନ୍ ରଖଲା ହେଇଛେ ମୋର୍ ଲାଗି। ଭସ୍କାଲା ହେଇଛେ, ଭସ୍କେ କିରି ସେଟା ନାଇଁ ଯିମା, ଭସ୍କେ କିରି ନାଇଁ ଯିମା ହେଟା ଆଉ। ତୁଇ ରାନ୍ଧୁ, ହେଁ? ତୁଇ ରାନ୍ଧୁ। ନା, ଏ, ଖୁବ୍ ପିଇଦେଲେ କେନ୍ତା କରି ହେବା ହେନେ? ନା। ହାଁ? ମାତିଗଲେ କେନ୍ତା ହେମା କହେସୁ ଯେ, ଘେସରତେ ହେମା, ଖାଏମା ପିମା। ଆଗା ନି ଦେଖୁଛୁ। ମାତିଗଲେ କାଁ ହେବା, ଆମେ ଘେସରତେ ହେମା। କାଁ ଚିନ୍ତା କରୁ? ନି ହେଲେ ଚିନ୍ତା ନି କର, ମୁଇଁ ଥିଲେ ଚିନ୍ତା ନି କରବୁ, ତୁଇ ମତେ ବୁଝେଇ ଆନବୁ ମାତି। ଆରେ, 2 ବର୍ଷ ହେଲା ଇ ଚାନ୍ଦା ନି ଦେବା ଶେଖର। ଇଟା ଷ୍ଟାଟସ ଦେଖୁଛେ କି ଇଟା ଧର୍ମଶାଳା କହେସି। ବହୁତ ଫୁଟାଣି ହେଇଗଲା ନା ହୋ। କାହିଁ ବୁଲୁଛ ଏ ଶେଖର? ଦେଖୁଛ ତ, ଦେଖୁଛ ଖରା କେନ୍ତା ହଉଛେ ଯେ, ଇଟା ତମର ଲାଗି। ତମେ ଯେନ୍ ଗାଁ ଦେବୀକେ ଯେନ୍ ନଷ୍ଟ କରିଛ, ହେଥିର୍ ଲାଗି ଇଟା ହଉଛେ। ଆଉ ଶୁନ ମା, ତମେ ବି ପରଗାଁନୁ ଇଟା ଘର ଖଟିକରି ଆଇଛ। ଗାଁର ପଞ୍ଚ ଭଦ୍ର ସିଆନ ସୁଜନ ତମେ କିଛି ନି ମାନଲ। ତମେ ବୁଦ୍ଧି ବିବେକ ଟିକେ କରବାର କଥା, ଗାଁ ମାକେ ମାନିକରି ଚଲବାର କଥା। ତମର ମନର ଲାଗି ଇ ଅସୁବିଧା ଇ ଗାଁଟି ଯାକରକେ ପଡ଼ିଛେ, ବୁଝିଲ? ଶୁନ ଟିକେ ଆଜ୍ଞା, ଆଜ୍ଞା, ଟିକେ ଅଟକୁନ୍। ଦେଖ ଶେଖର ବାବୁ, ଦେଖ ଏଖେନ୍ ଖରା କେନ୍ତା ଦିଶୁଛେ ଦେଖ, ମଡି ହେବାର ବି ଚାନ୍ସ ଅଛେ। ଆଉ ଯେନ୍ ନନୀ, ଦେଖ, ଭୁଆସେ ନ ତମେ ଅଲଗା ଗାଁନୁ ଆଇଛ, ଦେଖ କିଛି ଯଦି ହେଇଯାଏ, ଶେଖର ବାବୁ ଆଉ ମାଝି ଘଏତାକେ ମୁଟାମୁଟି ଗାଁ ଥି ରହି ଇ ଗାଁନୁ ଖେଦମୁ। ଗାଁ ଥୁ ବାହାର କରି ଦିଆ ହବା ତମକୁ। ତମର ଯେନ୍ ପଢିଛ ଟିକେ ଷ୍ଟାଟସ ଯେନ୍ ଦେଖଉଛ, ଇ ସବୁ ନି ଚଲେ। ଇଟା ନାଟକ କରୁଛ ତମେ ନି? ଗାଁ ଥି ମିଶିନା ଚଳବାର ଅଛି, ସମସ୍ତେ ରହବ ହେଲେ ମିଶିନା ଚଳ। ରହବ ହେଲେ ହିସାବ ଥି ରହ। ହଁ। ନି ରହିବାର। ଭଗବାନ ଦେଖୁଛନ୍, ଭଗବାନ ଦେଖୁଛନ୍, ନ୍ୟାୟର ସାଥ ଦେବେ ଆମକେ। କାଁ ଭଗବାନ ତି? ମଏ ମଏ କଥା ନି ଲାଗବ। ଇଟା ତ ଭଗବାନ ଦେଖୁଛନ୍, ଇଟା ତୁଇ ଦେଖୁଛୁ କି ନି ଏତ୍କି ଖରା ହଉଛେ ଯେ? ଆମେ ବଡ଼ ଲୋକ ମାନେ ବସିଛୁ ଗାଁର। ତମର ପାପ ଆମର ଭାଗି ଯେନ୍ତା ହେଲେ ବି ଭୋଗବ ତମେ। ଆରେ ଆମେ ମୁଖିଆ ମାନେ ବସିଛୁ, ଆମର ଜବାବ ନି ଦେବୁ ନା, ଖେଦମୁ ଗାଁନୁ। ପାଏନ୍ ଭି ନେଇ ନି ଦଉ ତତେ। କାଣା ଭାବଲୁ ରେ? ହେଁ? ନା ଗୋ, ଶୁନୁଛ? କାଁ ହେଲା? ଇ ସମାଜର ଲୋକର ଠିକ୍ ନି ନ ଗୋ, ଚଲ ଗାଁ ଛାଡ଼ିକରି ପଲାମା। କାଁ ହେଲା କି? ଦେଖୁଛ ଗୋ, ଏଖେନ୍ ଅଷାଢ଼ ମାସ ବି ପଲେଇ ଆସଲାନ, ବର୍ଷା ନି ହେବାର। ମୁଇଁ ଗାଧିକେ ଯାଉଥିଲି ବେଲେ ଗାଁର ଲୋକଗୁରା ଟିଟା କରୁଥିଲେ, ଗାଁନୁ ଭଗାମା କହିକିରି କଥା ହଉଥିଲେ, ଆଉ ଗାଁର ଲୋକଗୁରା କହୁଛନ୍ ବର୍ଷା ନି ହେବାର। ତମେ ଗାଁର ଲୋକର କଥା ଧରୁଛ କାଁ ତୁଳେ? ହେଁ? କହ, ବର୍ଷା ମାସିଆ ବର୍ଷା ନି ହେବା କାଁ ତୁଳେ? ହେଁ? ଶୁଣ, ତମେ ଧୈର୍ଯ୍ୟ ଧର। ଇ ଜନ୍ମଭୂମିକେ ଛାଡ଼ିକିନା ଆମେ ଯିମା କାଁ? ହେଁ? ନି ଯାଉଁ ଆମେ କାହିଁ। ଅତ୍ୟାଚାର ଅନ୍ୟାୟ ବିରୁଦ୍ଧେ ଆମେ ଲଢ଼େଇ କର୍ମା। ଏନ୍ତା ଭାଗିଦେମା କେଁ? ଆମେ ନ୍ୟାୟ ଆଉ ଧରମ ଲାଗି ଲଢୁଛୁଁ, ହେଲା? ଭଗବାନ ସବୁବେଲେ ସତ୍ ଥି ସାଥ୍ ଦେସନ୍। ଆଉ ଧର୍ମର ଯେନ୍ତା ହେଲେ ବି ଜୟ ହେସି। ଆମର ଜୀବନ ପଛେ ଗଲେ ଯିବା, ଇ ଜଗତ ତ ଉଦ୍ଧାର ହେଇପାରବା, ସବୁ ଜୀବମାନେ ତ ବଞ୍ଚି ପାରବେ। କାଁ କହୁଛ? ହଁ, ହେଟା ବି ଠିକ୍ ହେ। ଆଜ୍ ନି ହେଲେ କାଲ୍ ଆମେ ବି ମରମା, କିନ୍ତୁ ଭଲ୍ ତ କାମ କରିକିରା ମରମା। ହଁ, ହେଟା ଏଖେନ୍ ବୁଝିଲ ତ? ହେଁ? ହଁ। ସୀମା, ଦେଖଲ, ମୁଇଁ କହୁଥିଲି କି ନି, ବର୍ଷା ହେବା କହିକିନା, ହେଁ? ଦେଖଲ, ବର୍ଷା ମାସେ ବର୍ଷା ହେବା। ମା'ଙ୍କର ଲୀଳା ହେ। ମା ସବୁ ଦେଖୁଛନ୍, ବେଲେ ତ ସବୁ ଏତ୍କି କରି ପାରୁଛନ୍। ଦେଖ, କେନ୍ତା ବର୍ଷା ଆସୁଛେ। ଦେଖ ବାପା, ଦେଖ, କେନ୍ତା ବର୍ଷା ହଉଛେ ଦେଖ, ହେଁ? ମୁଇଁ ଭିଜି ଭିଜି ଇହାଦେ ଏଖେନ୍ ଆସୁଛେଁ। ବୋଲେ ମୁଇଁ ଖୁସ୍ ହେଇଗଲି। ଏଖେନ୍ ଇ ଗଅଁତିଆ ଆଉ ଇ ଦେହେରୀ ମାନେ ଯେନ୍ ଆମକେ କହୁଥିଲେ, ଇଟା ଏଖେନ୍ ତାଙ୍କେ ଏଖେନ୍ ମିଟିଂ ଥି ଆମେ ଫଇସଲା। ସରପଞ୍ଚକେ କହେମା ବାପା। ସରପଞ୍ଚକେ କହେମା, ସରପଞ୍ଚକେ ନେଇକିରି ଆମେ ମାନେ ମିଟିଂଟା କର୍ମା। ଦେଖ। କହେସନ୍ ପରେ ସତର୍ ଜୟ ହେସି ଆରୁ ପାପର୍ କ୍ଷୟ ହେସି ବେଟା। ହଁ, ହଁ ବାପା। ହଁ ବାପା, ସବୁ ସେ ଭଗବାନର ଦୟା। ଭଗବାନର ଜୟ ହଉ। ଆମେ ଠକୁଥିଲା। ଆମେ ଦେଖ। ଠକୁଥିଲା ଯେ ସବୁ ପ୍ଲାନ୍ ଫେଲ୍ ହେଇଗଲା ଗା। ନା ହୋ, କେନ୍ତା କର୍ମା ହୋ? ବର୍ଷାକେ ବର୍ଷା ଇଆଡ଼େ ପଲେଇ ଆଇଲା, ଚାଷ୍ କେ ଚାଷ୍ ବଢ଼ିଆ ହେଇଛେ। କେନ୍ତା କର୍ମା କୁହ? କେନ୍ତା କର୍ମା? ଯେନ୍ ହେବା ଏଇନା ସବୁ ଆଉ କିଛି ଉପାୟ ନି ନ, କାଏଁଟା କର୍ମା? ସିଧା ଯାଇକି ଶରଣ କର୍ମା। ଦେଖ ତ ବୋ ଦଦା, ଇ ବର୍ଷ ଫୁଲ୍ ପ୍ରସାଦ ନଡ଼ିଆ ଥି ପୂଜା କଲା ଯେ ଧାନ୍ ଦେଖ ତ କେନ୍ତା ଲାଗିଛେ ଯେ। ହଇ ତ ବୋ ବାବୁ, ନେ, ଆମନୁ ଆଚ୍ଛା ହଜାର ହଜାର ଟଙ୍କା ଠକିକିରି ଗଉଁଟିଆ ଦେହେରୀ ଗିରା ଖାଉଥିଲେ, ହେଁ? ଆମେ କପାଲ୍ ପୁଛିକିରି ମେହନତ କରିକିରି କମଉଛୁଁ। ହେ ଗଉଁଟିଆ ଆଉ ଦେହେରୀ ଆମନୁ ଠକି ଠକିକିରି ସେ ବୁକା, ଭେଡ଼ା, ଗଡ଼ରା ନଉଛନ୍, ହେଁ? ହଁ, ହଁ ତ। ହେଟା କାଏଁ ଭଗବାନ ଖାଉଛେ? ନି ଖାଇବାର୍ ଗା ବାବୁ। ତମର୍ କଥା ଥି ପଡ଼ିକରି ଶେଖର୍ ଘରର୍ ଖସିକେ ଆନିକରି କାଟିଦେଲା, ଏତ୍କି ଏତ୍କି ବଲି, ଆମର୍ ସବୁ କଥା ବାହାରକେ ଲୋକମାନେ ଜାନି ପକାଲେ। ଏଖେନ୍ କେନ୍ତା କର୍ମା ଯେ କହ? ପେଚେର୍ ପେଚେର୍ ନି କର ନା, ଯେନ୍ଟା ହେବା ଗୁଟେ ସମାଧାନ ତ କର୍ମା, କାଣା ଗୁଟେ ମାଫ୍ ମାଗମା, କାଣା ଗୁଟେ କରିଦେମା, କାଣା କର୍ମା? କିଛି ଚାରା ନି ନ, ଆମର୍ ନେ ଆଉ କିଛି ବୁତା ନି ନ। ସିଧା ସରପଞ୍ଚ ନେ ଆଉ ଡାକ୍ତର ନେ ଯାଇକରି ଭୁଲ୍ ମାଗିଦେବାଟା ରେ ବୁଆ। କାଏଁଟା କର୍ବ? ତମେ କହ ତ, କାଏଁ କର୍ମା? ଭୁଲ୍ ହେଇଯାଇଛି ବୋଲି ଆମେ କ୍ଷମା କରିଦେମା। ତାଙ୍କର୍ ନ ମାଫି ମାଗି ମାଫି ମାଗି ପକାମା। ଉପାୟ ନି ନ, ନାହେଲେ ନି ବଚି ପାରୁ ନା। ଯୋଉ ମାଫି ମାଗିକିରି ସେ ଡାକ୍ତର ହସ୍ପିଟାଲ ଖୋଲବି କହୁଛି, ଜାଗା ଟିକେ ଦେଇଦେମା। ଦେଇଦେମା। ହେଲେ ସରଲା। ସରଲା। ଆମକେ ଜେଲ୍ ହେଇଯିବା ନା। ଫୁକଟ୍ ଫୁକଟ୍। ଶୁଣ, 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 ମା, ମାଉସୀ, କକା, ବବା ଯେତ୍କି ଅଛ, ଯମୁନା ଗାଁର ସମସ୍ତେ ଶୁଣ। ଶେଖର ବାବୁ ଗାଁର ଗଉଁଟିଆ ଆଉ ଦେହେରୀ ଉପରେ ବଡ଼ ବିଚାରଟେ ହେବାର୍ ଲାଗି ଯାଉଛେ। ହେଇଥିର୍ ଲାଗି ଗାଁର ସମସ୍ତେ ପୁହଞ୍ଚବ ଆଉ ସେଠାନେ ବିଚାର ହେବା। ଆଉ ଇଟା ସରପଞ୍ଚର ଆଦେଶ ହେ। ଦେଖ ଗଣ୍ଟିଆ ବାବୁ, କହୁଥିଲ ବର୍ଷା ନି ହେ, ବଲି ଦେଲେ ବର୍ଷା ହେବା, ଏନ୍ତା ହେବା, ସେନ୍ତା ହେବା କହିକିରା ତମେ ଲୋକଗୁରାକେ କହୁଥିଲ। ଦେହେରୀ ବାବୁ ବି କହୁଥିଲେ, ଗାଁର ମୁଖିଆ ବି କହୁଥିଲେ, ହେଁ? ଅଖନ୍ ଚେହେରା କାଏଁ ଛୁପଉଛନ୍, ବୁଝିଲ କି ନି? ବର୍ଷା ହେଲା, ମହାମାରୀ ବି ନି ହେଇ, କିଛି ନି ହେଇ। ଅଖନ୍ ମୁଡ୍ ଗାଡୁଛ ତମେ ଏରା। ନା ଦୋସ୍ତି, ଇ ପରିବାରକେ ତମେ ଏରା କେତେ ହଇରାଣ କରିଛ, ତମେ ଏରା ନିଜେ ବୁଝି ପାରୁଛ? ଗାଁର ମୁଖିଆ ହେଲ, ଗାଁର ଗଉଁଟିଆ ହେଲ, ହେଁ? ଗାଁର ଏତେ ଭଦ୍ର ବ୍ୟକ୍ତି ଗୁରା ଅଛ, ତମର ଗୁଟେ ବିବେକ ନି ନ ତମର, ହେଁ? ତମର ଗୁଟେ ବିବେକ ହେବାର କଥା। ମାନେ ଇଟା କାଣା ବଲି ପ୍ରଥାଟା କାଣା ତମେ ଇଟା ତମେ ଇଏ କରିକିରା ରଖିଛ? ତମେ ଏରା ମତେ ଭୋଟ ଦେଇକିରା ଜିତେଇଛ ବୋଲିକିରା ମୁଇଁ ତମର କଥାକେ ସମର୍ଥନ ସବୁବେଲେ ଦଉଥିବି କେଁ? ଭୁଲ ଥିଲେ ବି ସମର୍ଥନ ଦେବି? ନି ହୁଏ ଏଟା। ଦେଖ, ଡାକ୍ତର ଆଜ୍ଞା ଗୁଟେ ଏଜୁକେଟେଡ୍ ଲୋକ୍, ମାନେ ଯେନ୍ଟା କି ପଢ଼ି ଲିଖିକିରା ମାନେ MBBS କରିକିରା ଆସିଛନ୍, ସେ ତାଙ୍କର୍ କଥାକେ ବି ତମେ ଆଭଏଡ୍ କରଲ। ହେଁ? ହେ ଜିନିଷଟା ହେଇ ନି ପାରେ। କାଣା କହୁଛନ୍ ଡାକ୍ତର ବାବୁ? ରାଇଟ୍ କହୁଛନ୍ ସରପଞ୍ଚ ଆଜ୍ଞା। ଦେଖ, ଇ ଗାଁନୁ କେତେଟା କେସ୍ ସାପ୍ ଚବା ଥିକେ ତମେ ଗୁନିଆ ଗାରିଡ଼ି କରି କରି ସେଗୁରାକେ ମାରି ଦେଇଛ। ହେଇ ଜିନିଷଟା ହସ୍ପିଟାଲକେ ଯାଇଥିଲେ ସେମାନେ ବଞ୍ଚି ପାରିଥିତେ। ହେଁ? ଝାଡ଼ା ବାନ୍ତି ହେଲେ ତମେ ନଉଛ ଗୁନିଆ ନେକେ, ସାପ୍ ଚାବଲେ ନଉଛ ଗୁନିଆ ନେକେ, ଆଉ ବି କେତେ କାଣା ହେଲେ ବି ତମେ ହସ୍ପିଟାଲକେ ଟୋଟାଲି ନି ଯିବା। ତାର୍ ପରେ ମା ମାନେ ପ୍ରସୂତି ଟାଇମ୍ ଥି ବି ତମେ ମାନେ ଧାଇଁକେ ଡାକି କରି, ଗାଁର କାହାକେ ଡାକି କରି ତାହାକେ ପ୍ରସୂତି କରୁଛ, ସେଟା ସବୁ ଭୁଲ୍ ହେ ନା। ଇ ସବୁ ଭୁଲ୍ ଦ୍ୱାରା ମାନେ ବହୁତ କାଣା ହେଇଯିବା। ହେଁ? ଆମେ ମାନେ ଡକ୍ଟର ଆଉଁ, ଆମେ ତମକେ ଭଲ୍ ବୁଦ୍ଧିଟା ଦେମୁ। ତମର୍ ସେବା କରବାର୍ କାଜେ ଆମକେ ସରକାର ପଠେଇଛେ, ଆମେ ତମର୍ ସେବା କରବାର୍ କାଜେ ଅଛୁଁ। ଆଉ ଆପଣ ମାନେ ଯଦି ଆମର୍ କଥାକେ ନି ମାନବେ ତ କେନ୍ତା କରବେ? ଦେଖ, ଇ ଜାଗାଏ, ଇ ଟାଇମେ, ଏକ ବର୍ଷର ଆଗେ ମୁଇଁ ଆପଣମାନକେ ପ୍ରତିଶ୍ରୁତି ଦେଇଥିଲି ଯେ ଇ ଜାଗାଥି ଗୁଟେ ହସ୍ପିଟାଲଟେ କର୍ମା। ଇ ଚାରି ଖଣ୍ଡର ଗାଁର ଲୋକର ପାସେ ହସ୍ପିଟାଲଟେ ଅଛି। ଯଦି ଇ ଗାଁଥି ଯଦି ହସ୍ପିଟାଲଟେ ହେତା, କେତେ ସୁବିଧା ଆପଣମାନେ ପାଇପାରତେ। ସୁନ୍ଦରଗଡ଼କେ ଯାଉଛନ୍, ଇନୁ 20-30 କିଲୋମିଟର, ନେତେ ନେତେ ଅସୁବିଧା ବି ହେଇଯାଉଛେ। ମୁଇଁ ସେ ପ୍ରତିଶ୍ରୁତିରେ ଆପଣମାନକେ ଦେଇଥିଲି। ଆଉ ଦେହେରୀ ବାବୁ, ଆପଣ କହୁଥିଲେ ମୋର୍ ସାମ୍ନାଥି ଯେ ବଲି ପ୍ରଥା ଦ୍ୱାରା ସବୁ ଠିକ୍ ହେବା। ଆପଣ କାଁ ହେଲା ବଞ୍ଚେଇ ନି ପାରଲେ? ଯେନ୍ ସାପ୍ ଚାବିଥିଲେ ସେଗୁରାକେ ବଞ୍ଚେଇ ନି ପାରଲେ, ଜର୍ ଧରିଥିଲା ସେମାନକେ ବଞ୍ଚେଇ ନି ପାରଲେ, ଝାଡ଼ା ବାନ୍ତିକେ ତମେ ଫୁକା ଝରା କରଲେ। ମୋର୍ ନେ ସବୁ ରିପୋର୍ଟ ଯାଇଛେ, କିନ୍ତୁ ମୁଇଁ କରବି କାଣା? ଆପଣମାନେ ଯଦି ଆମକେ ସପୋର୍ଟ ନି କରଲେ, ଆମେ କାଣା କରମୁ? ଆପଣମାନଙ୍କର କାଜେ ଆମେ ଆସିଛୁଁ, ଆପଣମାନଙ୍କର ସେବା କରବାର୍ କାଜେ ଆଇଛୁଁ। ଇଟା ବୈଜ୍ଞାନିକ ଯୁଗେ, ବୈଜ୍ଞାନିକ କାହିଁ ଆଗକେ ଗଲାନ, ବିଜ୍ଞାନ କାହିଁ ଆଗକେ ଗଲାନ, ଆପଣମାନେ ଅନ୍ଧବିଶ୍ୱାସରେ ନି ରହୁନ୍। ଆଜଠାନୁ ଆପଣମାନେ ବି ସମସ୍ତେ ବୁଝୁନ୍ ଯେ ଆପଣମାନେ ସରକାରର ଯେତ୍କି କାର୍ଯ୍ୟକ୍ରମ ଅଛେ, ସରକାରମାନଙ୍କର ଯେତ୍କି ନିୟମ କାନୁନ ଅଛେ, ସେ ଭିତରେ ରହୁନ୍। ଆଉ ଇ ଅନ୍ଧବିଶ୍ୱାସରେ କେଭେ ନି ରହୁନ୍। କୌଣସି ଜୀବକେ ହତ୍ୟା କରବାର ଆମର ଅଧିକାର ନିନ। ସତ୍ କଥା ଏ, ଆଇନ ଅନୁସାରେ ଏଟା ଦଣ୍ଡନୀୟ ଏ। ଆଜ୍ ନୁ ଡକ୍ଟର ଆଜ୍ଞା ଆଉ ସରପଞ୍ଚ ଆଜ୍ଞା ଆମର ଯେନ୍ଟା କହେଲେ, ସେଟା ମାନିକରି ଚଲ। ଦେଖଲେ ତ ଆଜ୍ଞାମାନେ, ଆମେ କେତେ ସୁନ୍ଦର ପୁଷିଥିଲୁ ଛେଲ୍ ଗୁଟେ, ଛୁଆ ଲେଖେ, ନିଜର ଛୁଆ ଲେଖେ ପୁଷିଥିଲୁ ସେଟାକେ। ତମେ ମାନେ ହତ୍ୟା କରିକିରା ତାର୍ ଜୀବନ ଖାଇଦେଲେ, କି ମାନେ ତାର୍ ମାଂସ ଖାଇଦେଲେ। ଇ ସବୁ କରବାରଟା ଭୁଲ୍ ଏ। ଆମେ ଆଗରୁ ବି କହିଥିଲୁ, ଏଖେନ୍ ବି କହୁଛୁଁ, ଏ ସବୁ କରବାରଟା ଭୁଲ୍ ଏ। ଦେଖ, କେତେ ସୁନ୍ଦର ଆମେ ପୂଜା ଫୁଲ୍ ପ୍ରସାଦ ଚଢ଼େଇକରା ବି ଆମେ ଭଗବାନକେ ପୂଜା କରଲା। ପୂଜା କରଲା ବେଲେ ହାଇ ବର୍ଷା ଆସଲା, ହାଇ ଚାଷ୍ ହେଲା, ହାଇ ନଦୀ ଆମର ବହୁଛେ ଏଖେନ୍ ପାନି। ହେଲେ ବି ତମେ ମାନେ ସେଟା ନି ବୁଝିକରା ଅନ୍ଧବିଶ୍ୱାସରେ ତମେ ଯେନ୍ କାମଟା କରଲ, ସେଟା ଭୁଲ୍ କାମ କରଲ। ମୁଇଁ ଆଗଲୁନୁ ବି ସେଇ କଥା ମୁଇଁ କହୁଥିଲି ଆଉ ବିରୋଧ ବି କରୁଥିଲି ମୁଇଁ, କିନ୍ତୁ ସେଟା ଆଉ କେବେ ବି ମୋର୍ କଥା କେହି ବି ନି ଶୁନଲେ। କେତେ ଦୁଃଖର କଥା, କେତେ ଲାଜର କଥା ଏଇ କଥାଟା। ଗୁନିଆ ଆଉ ଇ ଫୁକାଝରା ନାଁ ଥି କେତେ କେତେ ଜୀବମାନକେ ବେକାର ବେକାର ଥି ହତ୍ୟା କରଛନ୍, ଆଉ ଏଇଟା ଗୁଟେ ବେପାର କରଛନ୍। ଏଇଟା ନିରୀହ ଜୀବମାନକେ ହତ୍ୟା କରଛନ୍। କେତେ ମନ୍ଦିର, କେତେ ସାରା ଦୁନିଆରେ କେତେ ବଲି ଚଢୁଥିବା, ଭାବି ଦେଖନ୍ ତ। ଭଗବାନ କା ଥୁଡ଼ି ରକ୍ତ ଆଉ ମାଂସ ଖାଇବା କେ ଥୁଡ଼େ। ଏଇଟା ଗୁଟେ ଢଙ୍ଗ ହେ, ଏଇଟା ଗୁଟେ। ଭଗବାନ ତ ଫୁଲ ପ୍ରସାଦ ଥି, ମନର ଭକ୍ତି ଭାବ ଥି, ମନର ପ୍ରେମ ଭାବ ଥି ସିନା ପ୍ରସନ୍ନ ହେବେ, କି ଆମକେ ବରଦାନ ଦେବେ କି ଶକ୍ତି ଦେବେ। ହଉ ଆଜ୍ଞା, ଆମର ଆର୍ଯ୍ୟ ସମାଜ ଥି ଜାଣିଛନ୍, କୌଣସି ପ୍ରକାର କୌଣସି ଆଁସ ବିଷର ଖାଇକିନା କୌଣସି ମନ୍ଦିରକେ ଆମେ ନି ଢୁକୁ। ଆପଣମାନେ ତ ଜାଣିଛନ୍ କି ନି ଜାଣି? ହେଲେ ବି ଆମେ ଦେଖୁନ୍, ଗୁଟେ ଅନ୍ଧବିଶ୍ୱାସ ଅଛି ଯେ ଗୁଟେ ମା ନେ କି ଗୁଟେ ଦେବା ଦେବତୀ ନେ କହିକିନା ଆମେ ଗୁଟେ ରକ୍ତ ଆଉ ମାଂସ ଦଉଛୁ। କେତେ ଲାଜର କଥା ହେ, ଭାବି ଦେଖ ତ, କେତେ ଦୁଃଖର କଥା ହେ। ସେଟା ବି କାଁ କରୁଛୁ? ଯେତେବେଳେ ଆମେ ବଲି ଦଉଛନ୍ ଗୁଟେ ଜୀବକେ, ଆଉ ଆମେ ସମସ୍ତେ କ୍ୟାମେରା ଧରିକିନା, ମୋବାଇଲ ଧରିକିନା ସମସ୍ତେ ସେଟାକେ ଏନ୍ଜୟ ନଉଛୁ, କେତେ ଖୁସି ହଉଛୁ, ସେ କେତେ ଗୁଲଗୁଲା ଥି ତଡ଼ପି ତଡ଼ପି ମରୁଛେ ବେଲେ। ଦେଖ ତ ଆଜ୍ଞା ମାନେ, ସମସ୍ତଙ୍କୁ କହୁଛେ, ଆମେ ନିଜକେ ନିଜେ ବଦଲାମା ହେଲେ ଯାଇକିନା ହେବା, ଆଉ କିଏ ଆମକେ ନି ବଦଲାଏ। ଆମେ ନିଜେ ନି ମାରୁ, ଗୁଟେ ନିରୀହ ଜୀବକେ ଆମେ ହତ୍ୟା କର୍ମା, ମାର୍ମା, ମହାପାପର ଭାଗୀ ହେମା, ଏଇଟା ଗୁଟେ କେତେ ଦୁଃଖର କଥା ହେ। ସବୁ ଜୀବ ଜଗତକେ ଦୁଃଖ ଆଉ ସୁଖ ଲାଗ୍ସି। ଆମକେ ଯେନ୍ତା ଦୁଃଖ ଲାଗ୍ସି, ତାହାକେ ବି ହେନ୍ତା ଦୁଃଖ ସୁଖ ଲାଗ୍ସି। ସମସ୍ତେ ଆଜାଦି ଥି ରହେବାର୍ ଲାଗି ଚାହୁଁଛନ୍, କିନ୍ତୁ ଆମେ କାଁ କରୁଛୁ? ତାଙ୍କର ଆଜାଦିକେ ଆମେ ନଷ୍ଟ କରିଦଉଛୁ, ତାଙ୍କର ମାରି ଦଉଛୁ, କେତେ ହତ୍ୟା କରିଦଉଛୁ। ସବୁ ଜୀବ ସମାନ। ଦେଖ, ଆମର୍ ବେଦ ଶାସ୍ତ୍ର ଥି ବି ଲେଖା ଅଛେ, "ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସନ୍ତୁ ନିରାମୟା, ସର୍ବେ ଭଦ୍ରାଣି ପଶ୍ୟନ୍ତୁ, ମା କଶ୍ଚିତ୍ ଦୁଃଖଭାଗ୍ ଭବେତ୍।" ଆମେ ନିଜେ ସୁଖୀ ରହେବାର୍ ସଙ୍ଗେ ସଙ୍ଗେ ଆମେ ସଂସାର ସବୁ ଜୀବ ଜଗତକେ ସୁଖୀ ରଖମା। ଏଇଟା ହଉଛେ ଆମର୍ ବେଦ ଶାସ୍ତ୍ର ସବୁଥି ଆମର୍ ଲେଖା ଅଛେ। କାଁ କହୁଛନ୍ ସରପଞ୍ଚ ଆଜ୍ଞା? କାଁ କହୁଛନ୍ ଡକ୍ଟର ଆଜ୍ଞା? ରାଇଟ୍ କହୁଛନ୍ ଆଜ୍ଞା। ଦେଖ, ଗାଁର୍ ଗଅଁଟିଆ ମୁଖିଆ ଯେତ୍କି ତମର୍ ଅଛ, ଦେହେରି ବାବୁକେ ବି ମୁଇଁ ଦେଖି ଦେଖି ଆଉଥିଲି, କିନ୍ତୁ କାଁ କରବି, ମୁଇଁ ପାଞ୍ଚଟା ଲୋକକେ ଧରିକିରା ଚଲସି, ବୁଝିଲ କି ନି? କିଛି କହି ନି ପାରଲି। ଲେକିନ୍ ଆଜ୍ ହେଇ ପୋଜିସନ୍ଟା ତମର୍ ଲୋ ପଏଣ୍ଟକେ ଆସ୍ଲା ତ, ବୁଝି ପାରଲ ତ ଆଜ୍ ଜିନିଷଟା କାହାର ଭୁଲ୍ ଅଛେ ଏଟା? ତମେ ଏରା କାଣା କରୁଥିଲ, କାଣା ନି? ହେଁ? 50-50ଟା ବୁକା ବଦି ଦଉଥିଲ, କାଣା କରୁଥିଲ, କାଣା ନି, ହେଟା ଆମେ ନି ଜାନି। ଲେକିନ୍ ଆଜ୍ ଇ ପରିବାରକେ ତମେ ଏରା ବଲି ଦେଇକା ଯେ ବାହାରିଥିଲ, କିନ୍ତୁ ଆଜ୍ ଶୁନଲ ତ, ଇଗରାର ବଲି ଦେମା, ଇଗରାର ବଲି ନି ଦେଲେ ଭଗବାନ ଶାନ୍ତି ନି ହଏ, ବୁଝି ପାରଲ ତ? ଆଏବା ବରଷ ଭଗବାନ ଇଗରାର ବଲି ମାଗୁଛେ, ବୁଝି ପାରଲ? ଇଗରାର ବଲି ଦେମା। ଗାଁର ଗଅଁଟିଆ ହେଲା, ମୁଖିଆ ହେଲା, ଆଉ ଇ ଯେନ୍ ଚେଲା ଚାମୁଣ୍ଡା ଅଛନ୍, ଆଦେ ଦେହେରି ଅଛନ୍, ଇ ଦେହେରିର ତ ପହଲେ ସିର୍ କଟା ଯିବା। ଯେନ୍ଟା ହେଲା ତୁମେ ଭୁଲ୍ କରିଦେଲ, ଗଅଁଟିଆ ଲୋକ ଆଉ ଭୁଲ୍ କରଲ, କିନ୍ତୁ ଇ ତାହାକେ ଛାଡ଼ି ଦିଅ ଯେ ପୁଲିସ୍ ଆଜ୍ଞା, ଆଉ ଇଗରା ସୁଧରି ଗଲେ, ଆଉ ଡକ୍ଟର ଆଜ୍ଞା, ଆଉ ସରପଞ୍ଚ ଆଜ୍ଞା, ଆପଣ ବୁଝିଯାଉନ୍, ତ ଆଉ ଇଗରାକେ କାଁ କରି ବଲି ଚଢ଼ାମା, ଏରା ତ ବୁଝିଗଲେ। ଆଉ କାଁ କରି ବଲି ଚଢ଼ାମା, ଯେନ୍ଟା ଆମେ ଫୁଲ୍ ପ୍ରସାଦ ଥି ଯେନ୍ଟା ଆମେ କରଲୁ, ଇଥି ତ ବହୁତ ବଢ଼ିଆ ହେଲା, ଧାନ୍ ଚାଷ୍ ବି ହେଲା। ହଁ ଆଜ୍ଞା, ମୁଇଁ ଭି ଏନ୍ତା ଇଗରା କଥା ଥି ପଡ଼ିକିରି କେତେ ମୋର୍ ଛୁଆକେ ଗୁଣି ଗାରେଡ଼ି କରିକିରି, ଗୁନିଆ ବଏଦ୍ କରିକିରି, ହସିଥିଲି। ଏଖେନ୍ ମୁଇଁ ଜାନି ପାରଲି, ହସ୍ପିଟାଲ ନି ନେଲେ ଛୁଆ ପିତା ଭଲ୍ ନି ହନ୍। ଆଉ ଡକ୍ଟର ଆପଣଙ୍କର ପାଖେ ନେଇକିରି ମୁଇଁ ମୋର୍ ଛୁଆ ପୁତାକେ ଭଲ୍ କରିଛେଁ। ହଁ ବାବୁ, ତମେ ତ 15 ଦିନ ଆଗେ ନେଇଥିଲ ତମର ଛୁଆଟାକେ, ମୋର୍ ଠାନେ ଦେଖାଲ, ଭଲ୍ ହେଇକିରି ଆସ୍ଲା ଛୁଆ। ହଁ। 15-20 ଦିନ ତମେ ହେନ୍ତେ ହିଁ ବିତେଇ ଦେଇଥିଲ ନା, ଗାଁରେ ରଖିକିରି ତମେ ଗୁଣ୍ଡି ଗାରେଣ୍ଡି ତାନେ ସେତାନେ ନଉଥିଲ। କିନ୍ତୁ ହେଟା ଯଦି ଆଗରୁ ନେଇଥିତ, ତମର ଛୁଆ ଆଉ ଜଲ୍ଦି ଭଲ୍ ହେଇଯାଇଥିତା। ଏଖେନ୍ ତ ବୁଝି ପାରଲ? ହଁ ଆଜ୍ଞା, ଅଲବତ ବୁଝିଛୁଁ। କିଛି ହେଲେ ବି ଇମାନଙ୍କର କଥା ଥି ପଡ଼ିକିରା ଏନ୍ତା। ହଁ ଆଜ୍ଞା, ଇ ମାଂସ ଟିକେ ଖାଇବାର୍ ଲାଲଚ୍ ଥି ଆମେ ଏତ୍କି ବଡ଼ ଭୁଲ୍ କରି ପକଉଥିଲୁ। ଆଉ କେତେ କେତେ ଜୀବ ହତ୍ୟା କରି ପକେଇଛୁଁ। ଆଜ୍ ସରପଞ୍ଚ ଆଜ୍ଞା, ଡାକ୍ତର ଆଜ୍ଞା, ଆଉ ଇ ଆମର୍ ଶେଖର ବାବୁ ଆମର୍ ଆଁଖ୍ ଖୋଲିଦେଲେ। ଆଦେ ଆଇନ କାନୁନର ବିଷୟ ଥି ବି ପୁଲିସ୍ ଆଜ୍ଞା ବି ଆମକେ କହିଦେଲେ। ଆଉ ଆମେ କାହିଁ ଜୀବ ମାରମୁ ଆଉ ଥାନା କଚେରୀ ହେମୁ? ଆମର୍ ଭୁଲ୍ ହେଇଗଲା ମହାପୁରୁ, ଆମକେ ମାଫ୍ କରିଦେବ, ଆଉ ଆମେ ଇ ଦଶା ନି କରୁ। ଭୁଲ୍ ତ ହେଇଗଲା, କାଏଁ କରବ? ଇ ଆମେ ଇ ଶିକାର ଆଉ ଦାରୁ ଲାଗିରି ଇ ବ୍ୟବସ୍ଥା କରୁଥିଲୁ। ବର୍ଷେ ଥି କେନ୍ତା ଫୁକଟ୍ ଦାରୁ ଆଉ ଶିକାର ଟିକେ ମିଲୁ ଦୁଇ ଠୁସି କହିକିରି ଆମେ ହେଇଟା ବ୍ୟବସ୍ଥା କରିଦେଲୁ। ଆଉ ଟିକେ ଡାକ୍ତର ଆଜ୍ଞାକେ ଆମେ ଇଏ କରୁଛୁଁ ଯେ ଟିକେ ଆମେ ଜାଗା ଦେମୁ, ଭଲ୍ ଛୋଟ୍ ହସ୍ପିଟାଲଟେ, ଇଏ ଆମର୍ 4-5 ଖଣ୍ଡ ଗାଁ ଲାଗି ହସ୍ପିଟାଲଟେ ଖୁଲମୁ। ସରପଞ୍ଚ ଆଜ୍ଞା ହେଲେ ସହଯୋଗ କରବେ ଆମକେ, ହେତେ ତାହାକେ ଜାଗା ଟିକେ ଦେମୁ, ସେନ ଖୁଲିକିରି ଏଇ ଆମର୍ ଗରିବ୍ ଦୁଖୀ ସବକର୍ ସେବା କରବେ। ଆମେ ଏତ୍କି ରିକ୍ୱେଷ୍ଟ କରୁଛୁଁ। ମୁଇଁ ବି ଆଜ୍ଞା, ଇ ଆମର୍ ପାଞ୍ଚ ଲୋକ ଭାଇଚାରା ମାନକର୍ କଥା ଶୁନିକିରି ଲୋଭ୍ ଲାଲଚ୍ ଥି ପଲେଇ ଯାଇଥିଲି ଆଜ୍ଞା, ମାଫ୍ କରବେ। ମୁଇଁ ପେଟ ପୋଷଣା କରବାର୍ ଲାଗି ଆଜ୍ଞା, ଛୁଆ ପିଲାଙ୍କର ମୁହଁରେ ଟିକେ ଆହାର ଦେବାର୍ ଲାଗି ବୋଲି ସମସ୍ତଙ୍କର ମିଶେଇନା ଷଡ଼ଯନ୍ତ୍ର ଦ୍ୱାରା ମୁଇଁ ଫସିନା ଆଜ୍ଞା, ସମସ୍ତଙ୍କୁ ଏଇ ଜିନିଷ ଇଏ ପାଇଁ କରିଥିଲି। ଆଉ ବହୁତ ଲୋକଙ୍କର, ବହୁତ ମାନେ ଲୋକଙ୍କୁ ହଇରାଣ କରିଛେଁ, କେତେ ବଳି ଦେଇ ଦେଇଛି, ଛେଳି, ଛାଉଡ଼, କୁକୁଡ଼ା, ମାତଳା ସମସ୍ତଙ୍କୁ ମୁଁ ଆଜ୍ଞା ବହୁତ ପାପ କରିଛି। ଏଇ ପାପ ପାଇଁ ବୋଲି ଏଥେନ୍ ଯଦି ମୋର ଆଖି ଖୋଲି ଯାଇଛି, ସମସ୍ତ ଆଜ୍ଞା, ମୁଁ ଏଇ ସରପଞ୍ଚ ଆଜ୍ଞାଙ୍କୁ ଆଉ ଡକ୍ଟର ଆଜ୍ଞାଙ୍କୁ, ଗାଁ ଭାଇମାନଙ୍କୁ ମୁଇଁ ନମସ୍କାର ଆଜ୍ଞା, ଭୁଲ ମାଗୁଛି। ହଁ ଆଜ୍ଞା, ମୋର୍ ଭୁଲ୍ ହେଇଯାଇଛେ। ଦେଖୁନ୍, ମୁଇଁ ତ ଗାଁର ପରମ୍ପରା, ଆମର୍ ତ ମୁଇଁ ପୁରଖା ବୁଢ଼ା ହେଁ, ମୁଇଁ ତ ଗଉଁଟିଆ ବୁଢ଼ା ହେଁ, ହେଥିର୍ ଲାଗି ହମର୍ ଗୁଟେ ଇଜ୍ଜତ୍ ଅଛେ ବୋଲିକି ମୁଇଁ ଇ ଧନ୍ଦାକେ ଚଲେଇକି ମୁଇଁ ସବକର୍ନୁ ଠକି ଠକି ଯେନ୍ଟା ଖାଏଲି, ଜାଣା ବି କରଲି। କିନ୍ତୁ ଇ ଶେଖର ବାବୁ ଆସ୍ଲା, ମୋର୍ ବି ଆଁଖ୍ ଖୁଲିଦେଲା। ଆଉ ଯେନ୍ଟା ବି ମୁଇଁ ଭୁଲ୍ କରିଦେଲି, ଜାଣା ବି କରଲି, ଡକ୍ଟର ବାବୁ ଆଉ ସରପଞ୍ଚ ବାବୁ ମତେ ମାଫ୍ କରିଦେବେ। ଆଉ ପୁଲିସ୍ ମହାଶୟ, ଆପଣ ବି ମୋର୍ ଉପରେ କିଛି ଗୁଟେ କିଛି ନି କରବେ, ଏତେ ହିଁ ମୁଇଁ ଚାହୁଁଛେଁ। ସତ୍ କଥା ଆଜ୍ଞା, ଯାହା କିଛି ବି କରବ ପଛେ, ଆଇ ବଲି ଫଲି ଆଉ ହମକେ ନି ଦେବ, ହମର୍ ଛୁଆ କୁଟୁମ୍ ଭାସି ଯିବେ, ହମର୍ ଘର୍ ଦୁଆର ଉଜୁଡ଼ି ଯିବା। ଠିକ୍ କହୁଛନ୍ ଆଜ୍ଞା, ଆମର୍ ଯେନ୍ଟା ଭୁଲ୍ ହେଲା, ଭୁଲ୍ ହେଲା, ଆମକେ ଆଉ କିଛି ଦରକାର ନି, ଆମେ ସୁଧରି ଗଲୁ। ଆଉ ସମସ୍ତେ ଆମେ ମିଶିକିନା ଆଜ୍ଞା ଏଛେନ୍ ସବୁ ଏକଜୁଟ ହେଇଗଲେ, ଏଇ ବଳି ଫଳି ଯାହା ଚାଲିଥିଲା, ଏଇ ବଳି ବି ଆମେ ଏଛେନ୍ ଏଇଟା ବନ୍ଦ କରିଦଉ। ଆଜ୍ ଠାନୁ ଫୁଲ୍ ପ୍ରସାଦରେ ପୂଜା। ବୋହୂ, ଏ ବୋହୂ, ବୋହୂ। କେଁ ହେଲା? ଆସ ବସ। ଆଉ ଦିଅର ବାବୁ, ଏତ୍କି ଦିନୁ କାହିଁ ଥିଲ, ନାଇଁ ଆସିତେ ଯେ ବୁଲି ବୁଲା? କାଁ କରବ ବୋହୂ, ନୂଆଖାଇଟା ଆସୁଛେ, ତମେ ତ ଜାନୁଛ। ତମର ଦେଉରେର କଥା ନି କହ, ନି କହ। ପଟ୍ କୁଡ଼ିହେନ୍, କିଛି କାମ କରା ତ କିଛି କରବାର ନି। କାଁ କରବ, ସବୁ କାମ ମତେ ହିଁ କରି ଲାଗୁଛେ। ହେନ୍ତା ହେ? ହଁ, ମୁଇଁ କେଁ ହେଲା ଗା, ଆମର୍ ଦିଅର ବାବୁ ବୁଲି ବୁଲା ନି ଆସବାର୍ ବୋଲୁଥିଲି। ଆଜିକାଲି ତମର କାମ ମାନେ କେନ୍ତା ଚାଲିଛେ? ହଁ, ସବୁ ଠିକ୍ ଠିକ୍, ବହୁତ ବଢ଼ିଆ ଚାଲିଛେ। ଆଉ ତମର ଥି ବୋହୂ କେନ୍ତା କେନ୍ତା, ସବୁ ଠିକ୍ ଠିକ୍ ତ? ନାଇଁ, ଆମ ଘରେ ବି ସମସ୍ତେ ଭଲ ଅଛନ୍ ଆଜି, କାମ ବି ଭଲ ଚାଲିଛେ, ତାଙ୍କର ବି କାମ ଚାଲିଛେ। ତମର ମଜା ହେ ବୋହୂ, ମଜା। ହଁ, ଆଉ ତମେ ଯେନ୍ କାମ କଲ, ମୋକେ ବହୁତ ଭଲ ଲାଗଲା। କେନ୍ତା ଲାଗି କହିବି, ତମେ ଯାହା ବି କାମ କଲ, ଦେଖ, ତମର ଜରିଆରେ କେତେ ବଲି ପ୍ରଥା ବନ୍ଦ ହେଇଗଲା। ଆମର ସୁନ୍ଦରଗଡ଼ରେ ବଲି ପ୍ରଥା ଗୁଟେ ଥିଲା, ତ ସେଟା ଭଲ୍ ନାଇଁ ଥେ ନା, ସେଥିର୍ ଲାଗି ମୋକେ ଆଜି ବହୁତ ଖୁସି ଲାଗଲା। ଆର୍ ତମର ଲାଗି ବଲିକର୍ ଗାଁରେ ଗୁଟେ ହସ୍ପିଟାଲ ବି ହେଲା, ଆଉ ସମସ୍ତେ ସୁଧରି ଗଲେ, ଯେନ୍ ଗୁନିଆ ମାନେ ବି ଥିଲେ, ଅନ୍ଧବିଶ୍ୱାସ ନେ ସାମିଲ ହେଇକର୍ ସବୁ ଲୋକର୍ କ୍ଷତି କରୁଥିଲେ, ତ ଫାର୍ଷ୍ଟରେ ତ ସେଟା ଏକା ସୁଧରି ଗଲା। ଆଉ ମତେ ନା ବହୁତ ଖୁସି ଲାଗଲା, କେନ୍ତା ଲାଗି ବଲି ପ୍ରଥା ବନ୍ଦ ହେଇଗଲା। ମା ଥୋଡ଼ି ନା ରକ୍ତ ଭୋଗ ଖେସନ୍ କେଁ? କେବେ ତ ସେମାନେ ନେଇ ଖାନ୍। ମା ଗୁଟେ କେବେ ସନ୍ତାନର କ୍ଷତି ନେଇ କରନ୍। ଆମେ ଯଦି ସେମାନକେ ଶ୍ରଦ୍ଧା ନେ ଯାହା କିଛି ବି ଆମେ ଦେଇ ପାରମୁ, ନଡ଼ିଆ ଗୋଟେ ହଉ କି ଫୁଲ୍ ଗୋଟେ ହଉ, ତ ସେମାନେ ସେଥିନେ ଶାନ୍ତି ହେଇଯିମେ। ଆଉ ସେଥିର୍ ଲାଗି ମୁଇଁ ତମକେ thank you କହୁଛେଁ, ଆଉ ବହୁତ ଭଲ୍ କାମ ଗୋଟେ କରିଛ। ଏ ବୋହୂ, ତମେ ଟିକେ କହେବ ନ, ତମେ ତ ବାହ୍ମଣ ଲୋକ ଦେଖ, ହେଁ? ଇ ଗାଁରେ ଗଉଁଟିଆ ଲୋକ, ତମେ କହେବ ବୋଲେ ତମର କଥାକେ ମାନବେ। ପଶୁ ପକ୍ଷୀ ଉପରେ ଯେନ୍ ଅତ୍ୟାଚାର ହଉଛେ, ଟିକେ ତ ମାନବେ, ହଉ ନି ହଉ। ହଉ, ଠିକ୍ ଅଛେ ବୋହୂ, ମୁଇଁ ବାହାରଲି ତମେ ନା। ଶୁଣ, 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 ଆଜ୍ ଠାନୁ ବଲି ପ୍ରଥା ବନ୍ଦ ହେଲା ହୋ। ଆଉ ଭଗବାନର ନାଁ କେ ନେଇକିନା କେନ୍ସି ଜୀବ ହତ୍ୟା ନି ହୁଏ ହୋ। ଶୁଣ, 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 ଆଉ ସମସ୍ତେ ଭଗବାନକେ ଫୁଲ ପରସାଦ ଥି ପୂଜା କରବ ହୋ। ଶୁଣ, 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 ଭଲ୍ କିନା ଶୁଣ ହୋ। ଶେଖର ବାବୁ ଲାଗି ବଲି ପ୍ରଥା ଯେନ୍ ଅନ୍ଧବିଶ୍ୱାସ ଥିଲା, ସେଟା ଦୂର ହେଲା, ଆଉ ତାର୍ ସଙ୍ଗେ ସଙ୍ଗେ ଗାଁ ଥିକେ ନୂଆ ହସ୍ପିଟାଲ ଗୁଟେ ହେଲା ହୋ। ଶୁଣ, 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 ଶେଖର ବାବୁକେ ଗାଁର ତରଫ ଆଡୁ 5000 ଟଙ୍କା ପୁରସ୍କାର ଦିଆଗଲା ହୋ। ଆଜ୍ଞା ଜୁହାର, ମୁଇଁ କୃପା ଭାଇ, ଈଶ୍ୱର ପ୍ରଡକ୍ସନର ଛୋଟିଆ କଲାକାରଟେ। ଦେଖଲେ ତ ବଲି ପ୍ରଥା ପ୍ରତି ଲୋକମାନଙ୍କର ଯେନ୍ ଅନ୍ଧବିଶ୍ୱାସ ରହିଛେ, ସେ ଅନ୍ଧବିଶ୍ୱାସ ଦୂର କରବାର୍ ଲାଗି ଆମର୍ ଚେଷ୍ଟା। ତେଣୁ ଆପଣ ଯେତେ ମାତ୍ରାରେ ଇ ଭିଡିଓକେ ସେୟାର କରବେ, ସେତେ ବେଶୀ ଲୋକ୍ ସଚେତନ ହେଇପାରବେ। ତ ବହୁତ ବହୁତ ଇ ଭିଡିଓକେ ସେୟାର କରୁନ୍। ଇ ଚ୍ୟାନେଲ ଆଉ ଭି ଅନେକ ଶିକ୍ଷା ଉପରେ ଆଧାରିତ କମେଡି ଭିଡିଓ, ଆଲବମ୍ ଭିଡିଓ ସବୁ ତିଆରି କରୁଛନ୍, ଯେନ୍ଟା କି ଯୁବପିଢ଼ି ଲାଗି ବହୁତ ଶିକ୍ଷଣୀୟ ହେଇପାରବା। ହେଥିର୍ଲାଗି ଆମର୍ ଚ୍ୟାନେଲକେ ଆପଣ ସବସ୍କ୍ରାଇବ୍ କରବାର୍ ସାଙ୍ଗେ ସାଙ୍ଗେ ଆପଣମାନଙ୍କର ବନ୍ଧୁବର୍ଗଙ୍କୁ ଭି ବହୁତ ମାତ୍ରାରେ ସବସ୍କ୍ରାଇବ୍ କରବାର୍ ଲାଗି କହୁନ୍, କାରଣ ଆମେ ଯେନ୍ ଭି ନୂଆ ଭିଡିଓ ଛାଡ଼ମୁ, ଆପଣଙ୍କର ପାଖକେ ସବୁନୁ ଆଗେ ପହଞ୍ଚବା। ହଁ, ଆଉ ଗୁଟେ କଥା, ଇତାର୍ ସାଙ୍ଗେ ସାଙ୍ଗେ ଆମର୍ ଆଉ ଗୁଟେ ଚ୍ୟାନେଲ, ଯାହାର୍ ନାଁ ITV knowledge ଆସୁଛେ, ଆଉ ଇଏ ନେଇକରି ଆସୁଛେ health and yoga, magic, art and technology, mind and motivation, knowledge and education, nature and animal, all kinds of entertainment you can get from ITV Knowledge channel in Hindi language every day. So don't forget to subscribe ITV Knowledge.